ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମୋର ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ କାଲମୁଆଁ ସବୁ ଜାନଛେ କେ ନବରଙ୍ଗ କରଛେ ହେଟା। ନବରତ୍ନ ନାଇଁ ଜାନେ। କାହିଁ ଜାନବୁ ହେଟା ବୋଲେ ତ ଠିକ୍ ଜାନିଛୁ। ବିଚରା ଖାନା ପିନା କରୁଛେ ନାକି ନି ଗୋ? ଖାଇବୁ ଟିକେ ମୁହଁ କାନ ପାନ ପାନ ଦିଶ ପାରେ, ଘରର ଲୁକେ ଚିହ୍ନି ପାରବେ କାଲମୁଆଁ ଥତୁ। ହେନ୍ତା ନେ ମାମୁ ଗୋ, ଏ। ଆଗ ସୁନ କହୁଛେ, ସୁନ ଗୋ ମାମୁ ନାଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ସୁନ କହୁଛେ, ସୁନ ଗୋ ମାମୁ ନାଟା ମୋର। ଜାନି ଜାନି ପଚାରୁଛ ଥରକେ ଥର। ଏ ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତୋର କଥା ଶୁନି ଲାଗୁଛେ ଡର। ଦେଖୁଛ ଗୋ ମୁଇଁ କାଁ କାଁ ବଇନି। ମାମୁ ଗୋ ଏ, ଆର୍ ଛାତି ଧକ୍ ଧକ୍ କରୁଛେ ଗୋ ଏ, ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ ଏ ରସିଆ ବର। ଛାତି ଧକ୍ ଧକ୍ କରୁଛେ ଗୋ ଏ ମାମୁ ଗୋ ମୋର। ସତେ ପାଞ୍ଚା ରୁଖି ଦେବ ତ, ଏ। ନାଟା ନୀଲ ମୋହର ଗୋ ଏ ମାମୁ, ଗହନାର ଘରେ। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ଇ ଗୁରୁ ମୋର ଉଗ୍ରସେନ ଗୋ ଏ ମାମୁ, ମ୍ୟାନେଜର କୁନା ମୋହର। ଦକ୍ଷିଣ କାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ପୁନା ପାନିରେ ସେଣ୍ଟର। ବୁଲି ଗଲେ ମୋର୍ ଘର, ଖାଇବ ରସ ଡୁବେର, ବୁଲି ଗଲେ ମୋର୍ ଘର, ଖୁଆମି ରସ ଡୁବେର, କେତେ ସହର ବର। ଇଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ଓଏ ଗୋ କାକି, ଆତ କରମି ପାଇତେ। ଦେଖୁଛୁ, ମତେ କାକି ବୋଲୁଛେ। ବଡ଼ମା ନାଇଁ ବୋଲେ। ହେନ୍ତା ନେ ମାମୁ ଗୋ, ଏ। ଇ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁ ଗୋ ମୋର। ଦେଖୁଛ ଗୋ, ଦେଖୁଛ କେନ୍ତା ହେସ ଲୁକ ବାକ। କେନ୍ତି କେନ୍ତି ସେ ହଉଛୁ? ହେତେବେଲେ ଦାଁତ ମୁଡ଼ ଚାବିକିରି ଥିସି, ଆର୍ ମୁଇଁ ଆଇଲେ ହାଫସି କେଚେଡ଼େ ହେସି ଗୋ ନନା। ନାଇଁ। ମୁଇଁ ବେଲେ ତୋର ଆଖିର୍ କୁଟା ଗାଁ ବସି। ନାଇଁ, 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 ତୁଇ ମୋର୍ ଆଖିର୍ କୁଟା ନାଇଁ, ତୁଇ ମୋର୍ ପେଟର୍ କୁଟା। ଦେଖୁଛ ବନ୍ଧୁ? ବନ୍ଧୁ? କେନ୍ତା କଥା ମାନେ କହୁଛେ ଯେ କାଲମୁଆଁ ଥନ୍ତୁ। ଯେ ମୋର୍ ନାଁ ଗାଁ ହେଲା କି ନାଇଁ? ହେଲା ବୋଲଛ? ହଏ। ମତେ ନାଇଁ ହେଲା ଡର ଲାଗୁଛେ। ମାମୁ ଗୋ, ସେ ଆମର ଅନ୍ତ ଭାଇକେ ଆମର ଦକ୍ଷିଣ କାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବେ ଲାନ୍ଦେ କବା। ହରି ବୋଲ। ଆଉରି ବାରେ। ହରି ବୋଲ। ଯେ ମୋର୍ ନାଁ ଗାଁ ହେଲା କି ନାଇଁ? ହେଲା ବୋଲଛ? ହଏ। ମତେ ଟିକେ ନାଇଁ ହେଲା ଡର ଲାଗୁଛେ। କେନ୍ତା? ନାଇଁ ତ ହେଲା ବନି। ତୁଇ ଅଣଗଥ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ମୁଇଁ ଯାଏଁ ଗଛ ଦେଖସି, ତାଇଁ ଖୁତାସି। ଦେବିନି? ଦେବିନି। ମାମୁଁ ଗୋ, ବୋଲେ ଇନେ ନା କାଁ କହିଦେଲେ 5 କେଜି ରୁକି ଦେବ ତ? ସତେ ରୁକି ଦେବ ତ? ଆର୍ ତେ ନଦୀର ଚକା ପଥର, ଆର୍ ବନ୍ଧର କଇ ଫୁଲ ଗୋ ନାଗର, ନାଗର ମୋର ନାଗର। ଘୁଚିଞ୍ଚା, ଘୁଚିଞ୍ଚା ମିତା ଲାଗୁଛେ ତାର ହାତେ ପରେ। କାଁ କରବୁ ନା ଗୋ ମାମୁଁ? ତତେ ଘୁଚିଞ୍ଚା, ଘୁଚିଞ୍ଚା ମିତା ଲାଗୁଛେ। ସକାଲୁ ସାଞ୍ଜ ପହର ତକ୍। ଆର୍ ନେଲା ବେଲକେ ଯେ ନେଇ ତାଙ୍ଗ, ନେଇ ତାଙ୍ଗ ଭଲିଆ ଲାଗୁଛେ କେନ୍ତା। 1 ତାରିଖରୁ କେତେ ରେ ତୁମି? ମାମୁଁ ଗୋ, ଆଗୋ ତେ ନଦୀର ଚକା ପଥର, ଆର୍ ବନ୍ଧର କଇ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ଦେଖୁଛ, ମାର୍ ସାଥ ତୁମେ ଥିଲ ବୋଲି ମୋର ଜୀବନ ବଞ୍ଚଲା, ହେତେ ନାହେଲେ ମତେ ଏଣ୍ଡି ବାହାର କରିଦେଇଥିତା କାଁ ସେ। ହେନ୍ତା ନାଇଁ କରବୁ, ମୁଇଁ ଡରି ମରସି ମାମୁଁ ଗୋ। କାରଣ ମୁଁ ହାତ ତକେ ଲୁଭ ଲାଗ୍ସି, ନାହେଲେ କୁଟି ଦେତି ସେ ଦୁଇ ବିଧା ଜାନଛୁ କି ନି। ମାମୁଁ ଗୋ, ଆର୍ ଜାନି ଜାନି ସୁରି ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ ଜାନି ଜାନି ସୁରି ମାମୁଁ କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ଏଡ଼କି ଟିକେ ଅଛେ ବଲବୁ, ବନେ ତାପିନ ଦେଖଉଛୁ। କାକି ନାଇଁ ବଲବୁ। ଆର୍ ଇନ୍ତି କେନ୍ତି ସେ ବଇଲୁ? ଇନ୍ତି କେନ୍ତି ବଲେ ମୁଇଁ ବଡ଼ମା ନାଇଁ ବଲୁ? ବଡ଼ମା ବଇଲେ ନାଇଁ। ମାମୁଁ ଗୋ, ଆଗୋ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହେଇଥିଲା। ଆର୍ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହେଇଥିଲା। ଆର୍ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର ମୋର ନାଗର। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ବନେ ଅଛେ ରେ କରୁ। ବୋଲେ ତା ତଲେ ତା ତଲେ ଭସ୍ମ ହେଇଯା, ପୁତ୍ରବତୀ ତା ଖାରମିତା ନୁଡୁଥା। ଯେ ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ? ସତେ ରୁକି ଦେବ? ହେଁ? ହେନ୍ତା ରେ ମାମୁଁ ଗୋ। ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା, ତାରପରେ କେନ୍ ଯୁଗ ଗୋ ପିଲା? କଲି ଯୁଗ ଆଇବା ନେ କାଁ? ଆଗୋ କଲି ଯୁଗେ ଲଲିତା ମୁଇଁ ସବରର ଦିନେ। କାର୍ ନନ୍ଦିନୀ ବୋଇଲ? ସବର ନନ୍ଦିନୀ। ବନେ ଶିକାର ଖାଉଥିବ ତେନେ। ଆଇଁଷା ବିଷୟ ଆମେ ଚଲୁନେ, ପିଆଜ ବି ଚଲୁନେ, ଜାନଛୁ। ବୋଲେ ସେଟା ମାରସ କି ନାଇଁ? କାଣା? ଛି, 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 ଆମେ ଆଇଁଷ ପିଇଁଷ ଚଲୁ ନାଇଁ, ଝୁରି ଶିକା ଟିକେ ଟିକେ ଖାଇସୁଁ। ହଁ, ଆଇଁଷ ପିଇଁଷ ନାଇଁ ଚଲନ୍। ଚଲୁ ନାଇଁ, ଝୁରି ଶିକା ଟିକେ ଖାଇସୁଁ। ଯେନେ ଯେନ୍ତା ପାଇଲେ। ମାମୁଁ ଗୋ ଏ, ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ ଲେଖି ରଖ ମନ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଆର୍ ଲେଖି ରଖ ମନ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ତୁଇ ସେଘୁଡ଼ି ଚେହେରା ବଦଲେଇ ଦେସୁ କେନ୍ତା? କାଲମୁହାଁ ଏହେଦେ ମଲା ଡେଁଡ଼ୋ ମିତାନ ଥିଲା, ମୁଇଁ ସତରେ ବିଚରା ବଲୁଛେଁ। ଏହେଦେ ଦଉଛେ ଉଲ୍ଟି। କାଁ କରବୁ ରେ ମା? ଯେ ମତେ କେନ୍ତା ମୋର୍ ନାଁ ଗାଁ ପଚରାଲୋ? ହେ। ତମକୁ ବି ଗୁଟେ କଥାଟେ ପଚରାମି ବୋଲୁଛେଁ ମାମୁଁ ଗେ। ଏ ମା, ମତେ କାଣା ପଚରାବୁ? ହାରେ ଯା ପଚରାବୁ। ମାଇ ମାନେ କାଁ ଜାନିଛନ୍? କଥା କହୁଛୁ ଗା ରେ ମା। ଯେ ନା ଗୋ, ତୁଇ ଡରୁଛୁ? ଦେଖ ଗୋ, ଏନ୍ରା ପିଲା ହିଁ କେନ୍ତା ଡରି ମରୁଛେ ଯେ। ଏନ୍ରା ପିଲା ବୋଲି ତାର ଜୀବନ ନାଇଁ ନ ଭାଲ୍। ଜୀବନ ଅଛେ ଯେ କିଏ ନାଇଁ ବଏଲା। ଉଲଗିଟେ ହଉଛେ। ମାମୁଁ ଗୋ, ଆମର ସେ ସୁରେଶ ସାର୍ ଆଜ୍ଞା, ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା, ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େ ରଖିଦେବ କବା। ହରି ବୋଲ। ସେ ସୁରେଶ ଆଜ୍ଞା ଯାଇ ଗଲେ ବି ସର୍ବ ଶୁଭରେ ଯାଉ କବା। ହରି ବୋଲ। ତାଙ୍କର ସହ ପରିବାରକୁ ଆମର ଦକ୍ଷିଣକାଳୀ ସୁରେଶ୍ୱରୀ ମାହେଶ୍ୱରୀ ଛତ୍ର ଘୋଡ଼େ ରଖିଦେବ କବା। ହରି ବୋଲ। ଜୟ ମାମୁଁ ଗୋ। ଜୟ ବୋଲ। ଆଗୋ, ଯେ, କାଣା ପଚରାମି ଜାନିଛୁ ତ, ଏ? କାଣା ଗୋ? ହେ, ଦେଖ ତ ମତେ କିନି ସେ ରାତି କିଏ ଗୁଟେ ଯେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। କିଏ ରେ? ହେ, ଡାକସିଲା ବେଲୁ କେନ୍ତା ଲାଗୁଛେ ଜାନିଛୁ? ହାଡ଼ା ଡୁକୁଛେ। ମୋର୍ ଛାତି ଲଜ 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 ଥରି ଯାଉଛେ। ନାଇଁ ଥୁକି ହାଲୁ। ଏ ମା, ଥୁକି ଦେଲେ ଡର ଛାଡ଼ସି? ଆରେ ଗା ପଟ। ଦେଶୀ ମାଟିକେ କହେଲା କଥା ଲାଗ୍ସି ବି। ପେଟା ତେଲ ଦେଇ ଦେ। ଯେ ନା ଗୋ, ଜାନିଛୁ ବେଲେ କହିଦିଅ, ଏ ଜିନିଷଟି ଦେମି। କାଣା ଦେବ? କାଣା ପାଇମି, କାଣା ଦେମି, ମୁଇଁ ତ ସକାଳ ବେଲା ଥିର୍ ଟିକେ ଉହ୍ଲଉଛେଁ। ଯେନ୍ ଆଜ୍ଞା ମାନେ ଡାକିଛନ୍, ଜୁହାର ମୁଡ଼ିଆ କରମି, ତାହାକୁ ସକାଳ ପାଏଲା ବେଲକେ ଆର୍ ପାଉ ଦୁଇଟା ମଗେଇ ଦେମି। ଆର୍ ନାହେଲେ ସେ ଚୁମନ ଭାଇକେ କହେମି, ଆମର ପାଉ ତିନଟା ମଗେଇ ଦେମି। ଢାକିଲି ଦେବୁ ଛତକା ହେଇ ପଡ଼ିଥିବେ ଆମର ଗୁଦାମ ଘରେ। ଗୁଦାମେ? ହଏ। ବୁଆ, ଚାଉଲ ବସ୍ତା ବୋଲେ ଫେର୍ ମତେ ଗୁଦାମରେ ନାଇଁ ଲୋଡ କରିଦେନ୍ ତ। ନାଇଁ, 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 ମା ଗୋ। କାଁ କରସୁ ରେ, କେନଟା କେନେ ନେଇକେ ଥୁଇଦେବେ ମା। ହେନ୍ତା ବୋଲଛୁ? ହଏ। ଯେ ଜାନିଛୁ ବେଲେ କହିଦେ। କାଣା ଦେବେ ରେ? କିଏ ଡାକୁଛେ ଯେ ବେଲେ କହିଦେ ବୋଲଛେଁ। ଓ, ହେନ୍ତା ବୋଲ। ହଏ, ହଏ। ହେଟା ସେ ଆମର ବଂଶୀଧର। ଇ ଗୋପପୁରର ଯେନ୍? ହଏ। ସେ ବଇଁଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ଚଟିଆ ଚିରଗୁନ୍ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍। ମାମୁଁ ଗୋ, ଏ ମତେ କଲା କାନୁ ଡାକୁଛନ୍ କାଁ? ଏ ମତେ ନୀଲମଣି ଡାକୁଛନ୍ କାଁ? ହେ ମତେ ବେନୁପାଣି ଡାକୁଛନ୍ କାଁ? ଏ ଦୁତି ଦୁତି ବୋଲି ମତେ ବିନୋଦିନୀ, ଏ ଦୁତି ଦୁତି ବୋଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହେ ମାମୁଁ ଗେ, ଏ ମତେ କଲା କାନୁ ଡାକୁଛନ୍ କାଁ? ମତେ ବେନୁପାଣି ଡାକୁଛନ୍ କାଁ? ମତେ ନୀଲମଣି ଡାକୁଛନ୍ କାଁ? ଏ ଦୁତି ଦୁତି ବୋଲି ମତେ ବିନୋଦିନୀ, ହେ ଗୋ ଦୁତି ଦୁତି ବୋଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହଏ, ହଏ। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଏ ରେ ବରଗଡ଼ ଡୁଙ୍ଗୁରିପାଲି ଲାଉମୁଡ଼ାପାଲା ଖନ୍ଦା। ଏ ମା, କହୁଛେଁ। ଦେଖୁଛ କାଁ କାଁ ବଇନି କାଁ ଗୋ ଦଦା ମୁଇଁ? ଏ ମା, ଇଏସନ୍ ତେନେ, ଇଏସନ୍। ଦେଖୁଛି, ମୋର ବୟସ କେତେ ଗୁଲଗିଟେ ହଉଛେ। କିଏ କିଏ ଆଇଛ ବୟସ? ମାମୁଁ, ତୁଇ ବଢ଼େ ନବରଙ୍ଗିଆଟା ଗୋ ମୁଇଁ ଦେଖସି ଯେ। ଗାଲ ମୁହାଁ ଏହେ ଯେନ୍ ପଡ଼ା ପଡ଼ି ଦଉଛେ ନାଇଁ କାଁ, ସତରେ ଟେଁଡ଼ ସାପ ପଡ଼ିଛେ ବଲବୁ। ମା ଗୋ, ଛନକେ ଘଡ଼କେ ଦଉଛୁ ଉଠି ତ, ଏଁ? କାଁ କରବୁ ରେ ମା, ହେନ୍ତା ଇନ୍ତି କିନ୍ତି ବୋଲସି। ଇନ୍ତି କିନ୍ତି କିନ୍ତି ଆର ବଇନି ଦେଖ ଗୋ। ହଇ ଗୋ, ହଇ ଗୋ, ହଇ ଗୋ। ବରଗଡ଼ ଡୁଙ୍ଗୁରିପାଲି ଲାଉମୁଡ଼ାପାଲା ଖନ୍ଦା। ଏ ମା। ହଇ, ହଇ। ଜାନି ରେ ତୁଇ ବୁଢ଼ୀ ଗୋ କରୁଛୁ ଏଇଟା। କାଣା? ତତେ କାଲ ମୁହାଁକେ କେତେ କେନ୍ତା ଲାଗ୍ସି କି ନାଇଁ ଥୁତନା? କିନ୍ତୁ କିନ୍ତୁ ବୋଲଛୁ କହ। ଓଏ, ମା ଗୋ, ମୁଇଁ କାଠା ଧନ୍ଦା କରଛେ ଯେ ଜାନୁଛେ, ସେ ବିଚରା ତ ଝୁମରୁଛେ। ହଁ, ବିଚରା ବନା ଝୁମରଉଛେ ରେ। ମା ଗୋ, ଝୁମରାଟା ଠିକା ଆନିଛେ ଯେ। ଠିକା ନେଇଛେ? ଇନଟା ଆଜି ଠିକା ଆନିଛେ। ହେନ୍ତା ହେଲେ ମୁଇଁ ଦେମି 5 ପଇସି ଦେ। ଦେଖୁଛୁ କାଁ? ହଇ ଗୋ, ହଇ ଗୋ, ହଇ ଗୋ, ଏ। ଗାଲ ତାରା ଚିକ୍ ଚିକ୍, ବାଲ ତାରା ଚିକ୍। ଏ ମା ଗୋ, ଦେଖୁଛ ଗୋ। ଏ, ଗାଲ ତାରା ଚିକ୍ ଚିକ୍, ବାଲ ତାରା ଚିକ୍। ଏ ମା ତ ନିଧା ଦେଖ ତ। ହଇ, ହଇ, ହଇ। ଇଟା ନଚା ଛାଡ଼ି କରି ଆଗ ଦୁତି। ଏ, ମୋର୍ ବବାଟା ଦେଖୁଛୁ କାଁ? ଫରେନରୁ ଆଇଛନ୍ ଯେନ୍। ହଏ, ହଏ, ହଏ। ହେତାକୁନୁ ଟିକେ ଲାଇନ ମରା ଘାସି। ତତେ କେତେ କେତେ ଲାଗ୍ସି କି ନାଇଁ, ଯେନ୍ଥି ମୋର୍ କୁଟୁମ ଚଲୁଛନ୍, ସେଟା ମତେ ଛଡ଼େଇ କରୁଛି, ଦେଖୁଛୁ ନୁ ନା? ମୁଇଁ ଏ ମା, ତୁଇ ଛୁଆକେ ବି ଉଠେଇ ଦେବୁ କାଁ, ସେ ଯେନ୍ ବିଚାର କରୁଛୁ। ତତେ କେନ୍ତା କେନ୍ତା ଲାଗ୍ସି କି ନାଇଁ? ଯେ ମାମୁଁ, ହେ ପିଲା ନାଇଁ ହେଇକରି ଅଲଗା କିଏ କିଏ ଡାକୁଥିଲେ କେନ୍ତା କରମି ବସି? ଅଲଗା କିଏ ଡାକୁଥିଲେ ତାର୍ ନିକେ ପଲେଇ ଯିବୁ। କେନ୍ତା କରମି ଜାନିଛୁ ତ? କେନ୍ତା କରମି? ମାମୁଁ ଗେ, ଏ କୃଷ୍ଣ ନାମ ମାମୁଁ ଏ ଟୁଣେ ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗୋ ମାମୁଁ, କାହାକେ ନାଇଁ ନ ଡର। ହେ ତାକ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗୋ ମାମୁଁ, ହେଇଛେ ଜନମ ମୋର। କୃଷ୍ଣ ନାମ ମାମୁଁ ଟୁଣେ ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗୋ ମାମୁଁ, କାହାକେ ନାଇଁ ନ ଡର। ତାକ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେ ଗୋ ଜାନି। ଏ ହାୟ ରେ ସତେ ମା, ନାଇଁ ପାରୁଛେ ଗୋ ଜାନି। ଏନର୍ଜି ଆର୍ କିଏ ଡାକି ଦେବା? ହେ ଗୋପପୁରର ଛୁଆ ବାବୁ, ବୁନ୍ଦା ବାବୁ, ତୁପା ବାବୁ, ଇଥିବେ କାଁ ବୋଲୁଛେ ମାମୁଁ କେ? ଓହୋ, ସେ ଏଡ଼କି ବାବୁ, ଏଡ଼କି ବାବୁ। ହଏ, ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ଥୁପେ ବାବୁ ବୋଲଛୁ? ଏଡ଼କି ବାବୁ ବୋଇଲି। ଏଡ଼କି କା? ହଏ। ଆର୍ କହତୁ କି ନାଇଁ? ଯା ତ ବାବୁ, ଟିକେ ଖାଜିମା। ଆର୍ ଯଦି ନାଇଁ ଡାକି ବୋଲବେ, ଆମର ହେ ଛକେ ଟିକେ ମତେ ନେଇକରି ଛାଡ଼ି ଦେବୁ। ଏ ଦେ ହେ ଛକେ। ନମସ୍କାର। କାଁ ହେଲା ଯେ? ତମର ଛକେ ଖାଲି ପିଲାତି ମାନେ ଅଛନ୍। ପିଲାତି କି ବିଲାତି? ତୁଇ କୁକୁର ବାଲା ବଡ଼ା ଡରସୁ କାଁ ବସି? ଚଲ୍ ଯିମା ଚେ। ଆଗେ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ଆଗ ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ସର୍ବେ ବହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଏମନ୍ତ ସମୟ ଦୂତିକା ବିୟ ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ। ମା ପର ପାଞ୍ଚେରାର କଥା ଦେଖଲୁ ନନା, ଝୁମରୁଛୁ ତୁଇ ହେତେ। ଦେଖ ତ ଗୋ, ଏରା ପିଲାଟେ ବୋଲବୁ ଆର୍ ସାଙ୍ଗେ ଧରିକିରି ଯିବୁ ଇଟା। ମା ଗୋ। ହଇ, ତୁଇ ଏରା ପିଲା ନି? କାଁ ହେଲା ଆର୍ କାଁ, ତୁଇ ମାଇକିନା ଟୁକେ? ହେନ୍ତା ନାଇଁ। ହରଷ ନନ୍ଦ କୁମର ତ ବେଲା ବନେ କଲା। କେନ୍ତା ସେ ଦାନ୍ତ ମୁଡ଼ ଚାବି ଦେଇଛେ, ଆର୍ ଡୁକ୍ ଡୁକ୍ ଦେଖୁଛେ। ତମକୁ? ମତେ ନାଇଁ ଦେଖୁଛେ। କାଣାକେ ଦେଖୁଛେ ଜାନିଛ? କାଣାକେ ଦେଖୁଛେ? କୁଚକେ। ଇ କୁଚରେ କାଣା ଅଛି ଯେ କୁଚକେ ଦେଖୁଛେ? ସେଫ୍ଟି ପିନ୍ ମରେ ହେଇଛ। ତୋର ବୁଆର ଛୁତନା ପିନ୍ ମରେ ହେଇଛ। ଆଜିକାଲି ଯେନ୍ ଶାଢ଼ୀ ମିଲୁଛେ, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛି କାଁ କହ? ନଥର ଖସରି ଯାଉଛେ, ଜାନିଛୁ? ଖସିଲା ନା କାଁ ହେଲା ଯେ ପିନ୍ଧୁଛ? ହେଟା ତ ମାର୍କେଟ ଚାଲିଛେ। ଆମରଟା ଏବେ ମାର୍କେଟରେ ଚାଲଲାନ। କାଣା? ଆମର ଗୁଦାମ ଘରର ଯେନ୍ ବସ୍ତା ନାଇଁ? ଅଖା ବସ୍ତା। ଅଖା ବସ୍ତା। ପଟ ପାଞ୍ଚେ ଲେଖା ସିଲେଇ ଦେବାର, ମଜା ପିନ୍ଧବ। ଦେଖୁଛୁ କାଁ? କାଲ ମୁଆଁ ଦେଖୁଛ ଗୋ ତାର କଥା। ଖସରେ ନାଇଁ ବଲଛି, ଲଟକି ଯିବା। ହେନ୍ତା ନାଇଁ ମାମୁଁ ଗୋ, ଏ। ହେନ୍ତା ସେ। ହଇ କି ବାପ ଧନ କଳା କଣ ନାଇଁ। ହେ କି ଯଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ। ହଁ, ହଁ, ମୁଇଁ ଡାକ ଦଉଥିନି ଗୋ। ଏତେ ରାତିରେ? ହଁ। ଏ ମା, ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କିରି କହତିନ। ହଁ। ମୁଇଁ କେଭେ ନାଇଁ ଖୁଲବାର ତାଲି ବଲ ତ। ହଁ, ହଁ। ଆଜି ଉସତଟେ ଲାଗୁଛେ, ତୁଇ ଆଗ ନାଇଁ ଖୁଲା ଖୁଲି କର। ହଁ। କାଣା ଖୁଲୁଛୁ? ଏ ମା, ମାରିଦେଲା ଗୋ ମା ଗୋ, ଭାଇ ଗୋ। ଛି, କାର ମୁହାଁ ଥ ତ। ତତେ ଇ ସାମାନ ପତର ଖୁଲବାନି। କାଁ ସେ ବୋଇଲୁ? ଦେଖୁଛ ଗୋ, ଦେଖୁଛ। ଆତ୍ମା ଭିତରେ ଯେନ୍ଟା ଭାବିଛ ସେଟା ଖୁଲିକିରି କହ ବଇଲି। କେଡ଼େ ଉସତଟେ ହେଇଥିନି ଖୁଲିଦେମି ବୋଲିକିରି। ଇତା ଦିହେଁ ମାଗି ମାଡ଼ଖିଆ ଧନ୍ଦା ଅଛେ ଗୋ, ମୁଇଁ ଦେଖସି ଯେ। ଯେ, ଶୁନ ତ ସଜନୀ। ତୁମେ ବି ହେନ୍ତା କହୁଛ, ଆଗ ବାବୁ ଖୁଲି ଖୁଲା କରି କହ ବୋଲଛ। ନାଇଁ ଗୋ, କହେଲେ କହ ପଛେ, ଯେ ଯେନ୍ତା ଲୁକ୍ ସେନ୍ତା ବୁଝସି ନ। ହଁ, ହଁ। ହେନ୍ତା ନାଇଁ ମାମୁଁ ଗୋ, ପିଲାକେ ଭୁରତେ ସୁରତେ କରି ପଚରାସି ନାଇଁ କାଁ? ହି କାଁ ହେଲା ଯେ ଡାକଲେ ମତେ? ଆର୍ କାଁ ହେଲା ଯେ ଡାକଲେ ମତେ? ହେଟା ତ କଥା ପଡ଼ିଛେ, କାଁ ଅସୁବିଧା ହେଲା ବୋଲି ମୋର୍ ମନଟା ଭାରି ହେଇଯାଉଛେ। ଭାରି ହଉଛେ। ନାହେଲେ ମୁଇଁ ବୁଢ଼ୀ ମାଝି, ମୋର୍ ବୟସ କେତେ, ରାତି କେତେ ମାମୁଁ, ଆଇବୁ କାଁ ତୁଇ କହ। ମାମୁଁ ଗୋ, ଇ କାଁ ହେଲା ଯେ ଡାକଲେ ମତେ? ଦେଖୁଛୁ, ମୁଇଁ ଆସିଛେଁ ଯେ ଇ ବିଚରା କେନ୍ତା ପସ୍ତେଇ ହଉଛେ। ମାମୁଁ ଗୋ, ଇ କାଁ ହେଲା ଯେ ଡାକଲେ ମତେ? ମା ଗୋ, ରତରେ। ମା, ସିସ୍ ବୋଲେ କାଣା ସେଟା? ନାଇଁ ବୁଝବାର୍ ତା। ମୁଇଁ କାକା ଯେ ବୁଝସି? ମତେ ଟିକେ ବୁଝାବୁ। ଓହୋ, ମା, ତୁଇ ଭଏରାଟା ତାର ଅର୍ଥ ନେ? ଇ କେନ୍ତା କରି ଘର ସଂସାର ଚଲବା ଗୋ ତାର ଭିତରେ? ହେନ୍ତା କାଏଁ ମାମୁଁ ଗୋ, ହି କାଁ ହେଲା ଯେ ଡାକଲା ମତେ, କାନ ମୁରଲି ଧର, ରମର, ରେ। ହି କାଁ ହେଲା ଯେ ଡାକଲା ମତେ। ମଦର ଆଜ୍ଞା, ଆମର ସର୍ଦାର, ଏଇ ଗୋଦାମର ଯେନ୍ଟା କି ଆମର ତାଙ୍କର କଣ୍ଟ୍ରାକ୍ଟର ଯେହେତୁ ଆଇଛନ୍, ହଁ, ହଁ। ସେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧା କୃଷ୍ଣଙ୍କ କୃପା ଦଉଥାନ୍ତୁ, ଆନନ୍ଦ ହେବା। ହରି ବୋଲ। ଧନ ଜନ କମଳ ପରିପୂର୍ଣ୍ଣ କରନ୍ତୁ, ଆନନ୍ଦ ହେବା। ହରି ବୋଲ। ସେଇ ମା ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ହେବା। ହରି ବୋଲ। ତାର ସଙ୍ଗେ ସଙ୍ଗେ ଆମର ଚୁମନ ଭାଇକେ ବି ସେଇ ରାଧା କୃଷ୍ଣଙ୍କ କୃପା ଦଉଥାନ୍ତୁ, ଆନନ୍ଦ ହେବା। ହରି ବୋଲ। ଏହିପରି ରାଧା କୃଷ୍ଣଙ୍କ ଲୀଳା ଚରିତ୍ରରେ ଭାବରେ ସଦା ସର୍ବଦା ମନ ଥାଉ, ଆନନ୍ଦ ହେବା। ହରି ବୋଲ। ଆଉ ଏକବାର। ହରି ବୋଲ। ମାମୁ ଗୋ, କାଣା ପିଲାକେ ଦେଖିଲା ବେଲୁ ମୋର ମନେ ଭାବୁଛେ ଜାନିଛୁ ତ? ଆଗୋ ଘରେ ତୋର ମାତା ପିତା ଗୋ, କହିଲେ କା କଟୁ କଥା, କହିଲେ କା କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ତୁତିକା, ଡାକିଲ ଆସ ତୁତିକା। ଘରେ ତୋର ମାତା ପିତା ଗୋ, କହିଲେ କା କଟୁ କଥା, କହିଲେ କା କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ତୁତିକା, ଡାକିଲ ଆସ ତୁତିକା। କୋକୁଲା କୁଲି ଆଗୋ ବନମାଲି, କୋକୁଲା କୁଲି ଆଗୋ ବନମାଲି, ମୁହଁଟା ଶୁଖି ଯେ ତୋର ନାଗର, ନବର କହିଦେ ରେ। କାହେଁ ଲାଜେ ଡାକଲେ ମତେ କାହ୍ନୁ ଶ୍ରୀଧର, ନବର କହିଦେ ରେ। ହେଲା କି ନାଇଁ? ନାଇଁ ହେବାର୍ ତା। ବାବୁ, ଇମା ଗୋ, ତୁଇ କାରେ କଲିଆ ଢୁସା? ଓ, ପିଲା ଅଲଗା ରେ ବାବୁ ଅଲଗା। କେନ୍ତା? ଆର୍ ବାବୁ ମାନେ ଅଲଗା। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଓହୋ, ଆର୍ ପିଲା ମାନଙ୍କର? ପିଲା ମାନଙ୍କର ମେଛା ଦେଖୁଛୁ। କାର ମୁଆଁ ମୁଇଁ ମେଛାକେ ଦେଖୁଛେଁ କି ସାଇଜକେ ଦେଖୁଛେଁ? ହଏ, ହଏ। ହଁ, ପିଲା ଟିକେ ଖାଇଲା ପିଲା ଘରଟା ଟିକେ ବଢ଼ି ଯାଇଛେ, ଡେଙ୍ଗା। ଓହୋ, ହେନ୍ତା ନାଇଁ ମାମୁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି। ପିଲା ଟିକେ ବଡ଼ ସାଇଜିଆଟା କି ନାଇଁ? ଓହୋ, ବଡ଼ ସାଇଜିଆଟା ବୋଲଛୁ। ଟିକେ ଯାକର ସୁରୁ ସାଇଜ। ହେନ୍ତା ନାଇଁ ମାମୁ ଗୋ, ଇ ପିଲାର କଥାବାର୍ତ୍ତା ସବୁ ସତ୍ ଲାଗ୍ସି। ହେଲେ ଆଜି ଅସୁବିଧା କାଣା ହେଇଥିବା ବୋଲି ମୋର ମନେ ଭାବୁଛେଁ ଜାନିଛୁ ତ? କାଣା ଗୋ? ଆଗୋ ଗୋପପୁର କେନ ବୋଲା ଗୋ, ଗୋଲ ଗୋଲ କଥା ନେଲା, ଗୋଲ ଗୋଲ କଥା ନେଲା। ଏ ତୁମେ ରଜା ଘରର ପିଲା ଗୋ, କହ କାଣା ନା ହେଲା, କହ କାଣା ନା ହେଲା। ଗୋପପୁର କେନ ବୋଲା ଗୋ, ଗୋଲ ଗୋଲ କଥା ନେଲା, ଗୋଲ ଗୋଲ କଥା ନେଲା। ଏ ତୁମେ ରଜା ଘରର ପିଲା ଗୋ, କହ କାଣା ନା ହେଲା, କହ କାଣା ନା ହେଲା। ହଜିଥିଲେ ଖୁଜି ଦେମି ବନମାଲି, ହଜିଥିଲେ ଖୁଜି ଦେମି ବନମାଲି। ଉଗ୍ରସେନ ଯୋଡ଼େ କରୋନା କର, ଭ୍ରମର କହିଦେ ରେ। କାହେଁ ଲାଜେ ଡାକଲେ ମତେ, କାହେଁ ଲାଜେ ଡାକଲେ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। କେନ୍ତା ହଉଥିସି? ଆଗ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆହା, ଶ୍ରୀକୃଷ୍ଣ ବନତି ଜାଣ ନାହିଁ କି? ରଗ ରଗ ବତାଅ ଚାହିଁ କି ଗୋପାଳୁଣୀ ତୁଲା ମୁଇଁ। ଆଗ କରି ନାଇଁ ରାସ ଯଦାଏ ବାସ ଦୁତିକା ଗ ସଜନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୁତିକା। ସଜନୀ। ହଏ କି ବାପା? ନି ଗୋ, କାଁ ଥିଲେ ଇ ବାପା ବୋଲଦେନି କହେମି? ହଁ। ତାର ବାପା ତ ଦିଶୁଛୁ ଗୋ। ଦିଶୁଥିଲା ମୋର ବାପା ଗୋ ଏନ୍ତା। ସେଟା ପାଇବୁନୁ କାଁ ବୋଲଛେ। କାଣା? ନାତିର ସୁଟି ଯାକ ଦେଖବୁ। ନି, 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 ପିଲା ତ ଛୁଆ ଅଛେ, ପିଲାକେ କିଏ କାଁ ବଡ଼ ବୋଲୁଛେ କାଁ? କେନ୍ତା ସେ ବାପା? ଯେ ସଜନୀ, ଆଜି ତମକୁ ମନର କଥାଟି କହେବା ଲାଗି ଡାକିଛେ। ଏ ମା, ତୁମର ମନର କଥା ମତେ କହେବ? ହଁ, ହଁ। କାଣା ଭାବିଛ କି କାଁ ଅସୁବିଧା? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ। ଏ ମା ଗୋ। ତୁମେ ନି ରକ୍ଷା କଲେ ରକ୍ଷା କବା ଲାଗି ଆର୍ କେହି ନାଇଁ ନ ମୋର୍। ତୁଇ ଘର ବିପଦରେ ପଡ଼ିଛୁ? ଘୋର ବିପଦରେ, ଘର ବିପଦରେ ନାଇଁ ସେ। ଓ, ଘୋର ବିପଦରେ। ଘୋର ବିପଦରେ ପଡ଼ି ଯାଇଛେ। ଆଗୋ ମାମୁ, ଦେଖିଆ ଘୋର ବିପଦରେ ପୁରା ପଡ଼ିଛେ। ପିଲା ଘୋର ବିପଦରେ ପଡ଼ିଛେ ବୋଲେ ମୁଇଁ କେନ୍ ବିପଦରେ ପଡ଼ିଛେ ଜାଣିଛୁ? ତୁଇ କେନ୍ ବିପଦରେ ପଡ଼ିଛୁ? ମୁଇଁ ଜରର ବିପଦରେ ପଡ଼ିଛେ। ଗାନ ମୁହାଁ। ସବୁବେଲେ ଅଠୁ କରସି ଗୋ, ମୁଇଁ ଦେଖସି ଯେ ତୋର ବିପଦ ପଡଲା ବେଲକେ। ଯେ ସଜନୀ। ସେଦିନ ବି ଏନ୍ତା। ଆଜି ମୁଇଁ ଗୋ ମଝା ନଦୀ ଉପରେ ଓହଲି ଯିବାର ଉପରକେ ହେନି। ଏ ମା, ଆର୍ ମତେ ଯେ ବିପଦରେ, ଘୋର ବିପଦରେ ବୋଲୁଛୁ। ହେ ମଝା ନଦୀରୁ ତୁମେ ଯଦି ଉଦ୍ଧାର ନି କଲେ, ଉଦ୍ଧାର କରବା ଲାଗି ଆର୍ କେହି ନି ନ ମୋର୍। ହେ ମଝା ନଦୀନୁ ମୁଇଁ ଆନି ପାରମି, ବୁଢ଼ୀ ବୁଢ଼ା ଲୋକ୍? ଯେ କାଁ ହେଲା, କାନି? ଆନବାର, କିଏ ଆନବାର ମା, ବୁଢ଼ୀ ବୁଢ଼ା ଲୋକ୍ ହେଇଛ ବୋଲିକରି ତମକୁ କହୁଛୁ ରେ। ଯଦି ବି ତମେ ବୁଢ଼ୀ ବୁଢ଼ା ଲୋକ୍, ତମର ପନତ କାନି ଟିକେ ଲମେଇ ଦେବ ଖାଲି। ଏନ୍ତା କରି ଲମେଇ ଦେଲେ କାନିକେ ଧରିକରି ଆମେ କାନିକେ ଧରିକରି ପହଁରି ଆମୁ। ଆର୍ ଯଦି ବି ତମର ପନତ କାନି ନାଇଁ ଅମିଲା। ହଏ, ହଏ। ସୂତା ଦି ତିନି ଫାଲ ଟିକେ ଅମରେଇ ଦେବ। ସଜନୀ ଗୋ। ହୁଏ, ହୁଏ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା। ଆରେ ରାନୀ ରେ, ଆଜି ଭେଟିଛେ ସପନ। କାହିଁ ଯେ ଜାନଛ? ଆଗୋ ସପନର ସୁରାଗେ ଯମୁନା କୁଲା ଗୋ, ଇ ଜନେ ଚୁରାକି ନେଲା ମୋର ମନ। ସପନର ସୁରାଗେ ଯମୁନା କୁଲା ଗୋ, ଇ ଜନେ ଚୁରାକି ନେଲା ମୋର ମନ। ଏ ମା, ଏ, କେନ୍ ମୂଲା ଖାଇ, କେନ୍ ପଗଡ଼ି ଖାଇ, କେନ୍ ଇଡଲି ଖାଇ, କେନ୍ ଚାଉଲ ବରା ଖାଇ, ମୋର୍ ଭାଇ ତାର୍ କନିଆ ମାନେ ବୋଲବି, ଆର୍ ତାର୍ ନାଁ କହେବୁ ଆ। ଆ, ଆ, ବହୁତ ଘରକେ ଯିବି, ଆର୍ ପଟିଆନୁ ଘିଚି ଆନି ନା କନୁ ନା। ହଏ ଗୋ। କହ ତ ମତେ। ଆର୍ ନି କହେନ। କାଁ ହେଲା ଯେ? ନାଇଁ, ନାଇଁ କହେନ। ନାଇଁ, ନାଇଁ, କାଁ ହେଲା? ତୁଇ ତ ଡିଙ୍ଗରା ପିଟି ଦେବୁ ଗୋ, ମୁଇଁ ମୋର୍ ଗୁପତ କଥାଟେ କହେବା ଲାଗି ତମକୁ ଡାକିଛେ ମୁଇଁ। ଏ ବା, ଗୁପତ କଥା ଯଦି ଗୁପ୍ତେ କି ରଖବୁ ବେଲେ ପଟକନା ମରିଯିବୁ। ଆଁ? ନାଇଁ ମରି ଯାଉ ଗୁପ୍ତ। ଯେ, ତମେ ହେନ୍ତା ହେବ ଯେ ଗୋପପୁର ସାରା ମାଇକିନା ମାନେ ତମକୁ ସହେବେ କାଁ? ନାଇଁ, ନାଇଁ, ନାଇଁ। ମୁଇଁ ଯଦି ସେ କୁରକୁଟି କିରି ଦେବେ ନ, ଆର୍ ଟିକେ ଏଡ଼କି ଯେନ୍ ହେଇଛ, ଏଡ଼କି ହେଇଯିବ ଲାଷ୍ଟ। ହେନ୍ତା ନାଇଁ ଗୋ। କିଏ ସେଟା ବୋଲି ଜାନଲା ତାହାକେ ସ୍ୱାମୀ ଏନ୍ତା କରି ବଏଲି ହେଟା। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ସପନର ସୁରାଗେ ଯମୁନା କୁଲା ଗୋ, ଜନେ ଚୁରାକି ନେଲା ମୋର ମନ। ଆର୍ ସପନର ସୁରାଗେ ଯମୁନା କୁଲା ଗୋ, ଜନେ ଚୁରାକି ନେଲା ମୋର ମନ। ମତେ ତ ଦୂତୀ ଧରି ନି ପାରବାର, ତାର ପଡୁଛେ ପିଲା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନର ସୁରାଗେ ଯମୁନା କୁଲା ଗୋ, ଜନେ ଚୁରାକି ନେଲା ମୋର ମନ ରେ, ଜନେ ଚୁରାକି ନେଲା ମୋର ମନ। ସପନର ସୁରାଗେ ଯମୁନା କୁଲା ଗୋ, ଜନେ ଚୁରାକି ନେଲା ମୋର ମନ। ଆରେ ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ହେ କି ସଜନୀ? ହଏ କି ବାପା? ସେ ସପନେ କେନ୍ତା ହେଲା ଜାନଛ? କେନ୍ତା ହେଇଛେ? ଆଗୋ ସପନ ସୁନ୍ଦରୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାର କୂଲେ। ଜାଗା ବାଛିକିରି କୁଟୁଛୁ ରେ ବୁଆ। ଯେ ତମକୁ ମୋର କୂଲେ ବସବେନି। ନା ବାଲୁ, ଆଗ ଦୂତୀ ମୋର କୂଲେ ଖା ବସ ନାଇଁ ବୋଲି। ଆମର ସପନ ସୁନ୍ଦରୀ ଆଇଲେ ଆର୍ ମୋର କୂଲେ ବସଲେ ବଇନି। ଏ, ମୁଇଁ ଯେ ଆଗ ଦୂତୀ ମୋର କୂଲେ ଖା ବସ ବଏଲା କାଁ ସେ ଯେ ମୁଇଁ କାଣା ଦୁଃଖର କଥା କହେବା କାଁ ସେ ବୋଲୁଛି। ହେନ୍ତା ନୁହେଁ ସେ। ହଁ? କୁଟା କୁଟି ଥିବ, ଲେଟ୍ କରିଥିବା ନି। ବାବୁରେ, ଆଗୋ ସପନ ସୁନ୍ଦରୀ ମୋର ସପନ ଆଇଲା, ଦୂତୀ ବସଲା ମୋର ମଝାନ କୂଲେ। ସେ କେନ୍ତା କଲା, ତୁଇ କେନ୍ତା କଲୁ, ହେଟା କହ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଦେଖି ଆଗେ ମୋର ତରା ତରା ନାଇଁ ହେବୁ, ନାହେଲେ ବଇରି କାହିଁ ପାଇବୁ? ମା ଗୋ, ଚାବି ଦେଇଛେ ପରା ଗାଲ ଦେଖ ତ, ହେ ବହୁ ଟୁରି ପରା ଟୁଣେଇ ଟୁଣାଟା ନୁହେଁ ତ। ହେତେ ଲାଗି କୁରକୁଟି କରି ଚାବିଛେ। ହାଏ, ଭକୁଆର ବୁଆ, ସପନରେ କିଏ ଗୁଟେ ଚାବସି? ଚାବଲେ ହେଲେ କାଣା ସେଟା ଦିଶସି? ଇଟା ସପନର କଥା ସଜନୀ, ସପନେ ମୋର୍ ମାଇ ଘରେ ଆସଲେ ଆର୍ ମତେ ଚୁମା ଦେଲା ବେନ୍ତା ଲାଗୁଥାଏ, ଜାନଛ କେନ୍ ପ୍ରକାର କହୁଛୁ, କିଏ ହେଲା ସପନର କଥା ବଲବା କାଁ କହ ମା? ମାମୁଁ, ମାମୁଁ, ମାମୁଁ। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନ ଆଲା। ଦୂତୀ ଗୋ, ବସଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ବା। ଏ ତାର ହସିନେ ଝରୁଥା, ଆର ମହୁ କି ମିଠା ଯେ ଜନାନେ ପଡୁଥା ଧନ। ଏନ୍ତା ହସା ହସୁଥନ୍ ଯେ ସଜନୀ, କାଣା କହେବ, ମହୁ କି ମିଠା ଯେ ଜନା ନି ପଡୁଥାଏ। ଦେଖୁଛୁ ତୁଇ, କଥା ବୋଲି କଥା କହୁଛୁ କାରେ ବୁଆ? କାଁ ହସିର ହସିଟେ ଜାନିଛେ? ଆମେ ମାଇକିନା ମାନେ ତ ଯେ ଯାର ଉପରକେ ଅତିରୁ ଅତି ଖୁସ୍ ହେଇଦେଲେ ଗୁଟେ ପ୍ରକାର ହସି ଅଛେ। କାଁ ହସି? କାଁ ହସି? ମାମୁଁ ଦେଖେ, ଆ ତୁଇ ଶୁନି, ଆ ତୁଇ ବି ପାଖେ ତା। ଯେ ଯାର ଉପରକେ ଅତିରୁ ଅତି ଖୁସ୍ ହେଲେ କେନ୍ତା କରି ହସୁ ଆମେ ଜାନିଛୁ? ମାଲ ଖୁଟାରୀ। ମାଲ ଖେକାରୀ ଲୋକର ହସୁଛେ, ମା ପର ବୁଢ଼ୀ। ଆର୍ କାଣା ମୁଇଁ କାଁ ଠେଙ୍ଗ ଠେଙ୍ଗ ହୁଏଁ? ତୁଇ ଦୁତିର ହସାଇ କାହିଁ ବାନୁଛୁ? କାହିଁ ବାନୁଛୁ? ତିନ୍ ପ୍ରକାର ହସା ଅଛେ। ଆମର ମାଇକିନା ମାନଙ୍କଟା ତିନ୍ ପ୍ରକାର ଅଛେ। ହଁ। ତୁଇ ଜାନିଛୁ? ହଁ। ବୋଇଲେ ତୁଇ ବି ଆର ଜନ୍ମରେ ମାଇକିନାଟେ ହେଇଥିବୁ। ହଏ, ହଏ। ହରିର ମା ହେଇଥିଲା ପରି। ନାଇଁ, ମୁଇଁ ଆଗ ଟ୍ରେନିଂ କରିଥିନି, ଟ୍ରେନିଂ। ଯେ ବତେଇ ଦେ ତ। ବତେଇ ଦେମି। ହଏ। ଆଚ୍ଛା ହଉ, ତିନ୍ ପ୍ରକାର ହସି ବୋଲେ ହସି ବତା। ଆର୍ ବତାବୁ ତ ବତାବୁ, ନାହେଲେ କୁଟମି ନ ବାଘ ଧରାକେ। ବୁଢ଼ୀ ମାନଙ୍କର ହସି। ହଁ। ମାଝି ମାନଙ୍କର ହସି। ହଁ। ଆର୍ ଏବେର ଧାଙ୍ଗରୀ ମାନଙ୍କର ହସି। ଟୁକଲି ମାନଙ୍କର ବଲବୁ। ହଏ ଗୋ, ଟୁକଲି, ଟୁପଲି, ସେଟା ସମାନଟା। ଟୁକଲି ବଲୁଛେ। ତିନ୍ ପ୍ରକାର ହସି ଅଛେ। ଯେ କହିଦେ। ଯେ ଆଗ ବୁଢ଼ୀ ଠାନୁ ଉତରାମି। ହଁ, ଦୁତି ବୁଢ଼ୀ ନୁ ଉତରା ଆଗ। ଇଟା ହଉଛେ ବୁଢ଼ୀ ହସି, ଆର୍ ହଉଛେ ମାଝି ହସି କି। କେନ୍ତା କରି? କରିଦେବେ। ତାକର ଆର୍ କାହାକେ ଭୟ ନି ବୋ। ଭୟ ନାଇଁ। ଓହୋ। ଆର୍ ଟୁକଲି ମାନଙ୍କରଟା? ଟୁକଲି ମାନଙ୍କରଟା। ହଏ। ଫାଲକେ କେରେଇ ଦେବେ ଥୁତନା କେ ରେ ମା। କେନ୍ତା କରି? ଏନ୍ତା କରିଦେବେ ଆର୍ ଥୁତନା କେ ଡାକି ଦେବେ ଏନ୍ତା କରି। ତାର ମୁହାଁ ସବୁ ଜାନିଛେ। ଆର୍ ଖୁସ୍ ହେଇଗଲେ। ଖୁସ୍ ରୁ ଖୁସ୍ ହେଇଗଲା। ଅତି କେ ଅତି ଖୁସ୍। ଏ ମାଗୋ। ସେ ତାହାକେ ପିଟା ମରା ହେଇ ବୋଲଛୁ। କଥା କହୁଛୁ। ସଜନୀ ଗୋ, ଆର୍ ଗୁଟେ କଥା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଦେଖିଦେଲା ବେଲୁ ଗୋ ଦୁତି କମର ଜୀବନ ହେଉଥାଏ କସି। ମାମୁ, ଇ ପିଲା ସବୁ ମତେ ଅରେଇ ଅରେଇ କହୁଛେ କାଁ ବୋଲସି? ହଏ ଗୋ। ଏନ୍ତା ଶାଢ଼ୀ ବୋଲେ ମୋର୍ ମିତାନ୍ଟା। ମା ପର ଆଲକାତରା ଶାଢ଼ୀ। ଶାଢ଼ୀ ଇଟା? ଆଲକାତରା ଶାଢ଼ୀ ବୋ। ସେ ଆଲକାତରା ଲାଗିଥିଲା, ଛଡ଼େ ଛୁଡ଼ା କେ ଜୁତି ପିନ୍ଧୁଛ। ହଏ, ହଏ, ହଏ। ଇଟା ପରେ ଆଲକାତରା ଶାଢ଼ୀ ଦେଖ। ସେ କଲା କାତରା ଶାଢ଼ୀ ଇଟା ବୋ। ନାଇଁ, ନାଇଁ, କଲା କାତରା ଶାଢ଼ୀ ଇଟା। ଦୁତି ଗୋ, ଏନ୍ତା ଶାଢ଼ୀ ମାନେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଯେ ତାକର ଦିହିକେ ରଚି ଯାଉଥାଏ ସେ ଶାଢ଼ୀ। ଏ ମା, କାଁ ଶାଢ଼ୀ ହେଇଥିବା ଗୋ ମାମୁ ହେଟା? ମେଟ୍ ଶାଢ଼ୀ, ମେଟ୍ ଶାଢ଼ୀ। ମେଟ୍ ଶାଢ଼ୀ ବୋଲେ ଏନ୍ତା ଶାଢ଼ୀ? ଦୁତି ଗୋ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଜଗୁଥାଏ ରଚି। ଦେଖିଦେଲା ବେଲି ହୁଏ ଗୋ ଦୁତି କାମର ଜୀବନ ହେଉଥାଏ କସି। ଆର୍ ବିପିନ ବୋଲୁଛେ ନାଇଁ ପାରା ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ବିପିନ ବୋଲୁଛେ ନାଇଁ ପାରା ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ଦୁତି ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ସଜନୀ ଗୋ ଦୁତି କାଗୋ ଗେଲେଇ ରାନୀ ଭେଟିଛେ ସପନ। ନା ରେ ପିଲା, ଆଁଖ ମେରେଇ ଦେଲୁ। ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଘାଁ ଆନିଦେବ ବୋଲିକରି ମୁଇଁ ତମକୁ ଡାକିଛେଁ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା। ହେଥିର୍ ଲାଗି ତ ମୁଇଁ ବୁଲେଇ ବଙ୍କେଇ କରି କହୁଛେଁ, ଡାଇରେକ୍ଟ କହେଲେ ତ ତମେ ଯନି। ମୁଇଁ ଯେ କାଁ କଥା କହେବାରେ, ପିରା ବଚାର ତାର। ଆର୍ କାଁ କଥା କହେମି ଗୋ ସଜନୀ? କାଣା ମୋର ଅଭାବ ଅଛେ? କାଣା ମୋର ଅଭାବ ଅଛେ ଯେ ମୁଇଁ କେନ୍ କଥା କହେବେ ଲାଗି ଡାକମି? ଅଭାବ ବଲେ ହେ ଗୁଟେ ନ। ଆରେ ବାବୁ। ଓ। ମୁଇଁ ନାଇଁ ଯାଇପାରେ ପିଲା। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନ? 6 ମାସ ହେଲାନ। ଏ ପୁଆ! ପିଲା! ଏଁ? କେବନୁ କେବନୁ ଦୁତିକେ 6 ମାସ ହେଇଗଲାନ। ମୁଇଁ ବି ସୋର୍ ନି ପାବାର ପିଲା। ବୋଲେ ଆର୍ ମାସେ ଅଛେ ହେନ୍ତା ହେଲେ ପିଲା। କାଁ କହବୁ? ପିଠା ବରା ଖୁଏଇ ଯିମା ବୋ। ହତ ଭକୁଆ। ଦୁତିର୍ କାମ ଧନ୍ଦା ଛାଡ଼ବାର ପରେ 6 ମାସ ହେଲାନ। ଦୁତିକେ 6 ମାସ ହେଲାନ କାଁ ହେଲୁ? ସଜନୀ, 6 ମାସ ହଉ କି ବର୍ଷେ ହଉ, ସେ କଥା ଛାଡ଼ି ଦିଅ। ଆଜି ଦିନେ ବାଗୁର ମୋର କଥା ମାନ, ମୋର ମାଇକେ ଘାଁ ଆନି ଦେବ ଯୋ। ଏ ମା, ତମକୁ କେନ୍ତା କେନ୍ତା ଲାଗ୍ସି କି ନି ଗୋ ବା? କେନ୍ତା କେନ୍ତା ଲାଗୁଛେ ଲୋ, ମୋର ମାଇକେ ନୁରା ନୁରା ଲାଗୁଛେ। ନୁରା ନୁରା ଲାଗୁଛେ। ହଏ। ହଗ ଯାଇତି ବି। ହଁ। ମାଇ ବରୁଛ ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଆଗ ଓଲକିଟେ ଅଛେ। ବିହା ହେଲ ନ? ନି ହେବାର ତାଲ, ମାଗୋ। ନି ହେବାର ତାଲ, ହେବ କେ? ହେନ୍ତା ଦିଶୁଛେ। ହେ, ହେ ତ ମାନତା ବି। ଯେ ସଜନୀ, ତାହେଲେ ତୁମେ ମାଇ ବୋଲୁଛ ଆର୍ କେନ୍ତା ଏନ୍ତା କଥା କହୁଛ ବୋଲୁଛ? ହଏ, ହଏ। ହେନ୍ତା ନୁହେଁ ସେ। ଆରେ ବିନି ମେଘକେ ବର୍ଷି ଯାସି ପାନି, ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆରେ ବିନି ମେଘକେ ବର୍ଷି ଯାସି ପାନି, ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର୍ତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର୍ତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ ଯମୁନାର ପାନି, ମୋର ଦୁତି ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି, ମୋର ଦୁତି ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ହଏ କି ସଜନୀ? ହଏ କି ବାପା? ଆରେ ଯୁଗେ ଯୁଗେ ତ୍ରିପୁରୁଷ ନାରୀ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ମୁଇଁ କେନ୍ତା କରି ମାଇକେ ଭୁଲି ପାରମି? ସତ୍ କଥା। ଆର୍ ଗୁଟେ କଥା। କାଣା? ଆରେ ତ୍ରେତୟାରେ ବର ଦେଇଥିଲି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବୋଇଲେ? ତ୍ରେତୟା ଯୁଗରେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର। ଆର୍ ଅଶ୍ୱମେଧ ଯଜ୍ଞ କଲା ହେ କୁନିଆ ବର। ହଏ କି ସ୍ୱାମୀ? ଏ ମା ଗୋ, ମାରିଦେଲା। ସ୍ୱାମୀ ବୋଲି ଆଇଛେ। କାସେ ବଲମି? ଆମେ ନାଇଁ ଶୁଁ। ହଏ, ତତେ ଇନକେ ଶୁଇ ଆର୍ ପଇସା ନେ ବଇନି। ଆର୍ କେନ୍ତା ସେ ସ୍ୱାମୀ ବୋଲଛୁ? ଆମେ ପରା ପିଲାର ସାଙ୍ଗେ ଦୁହି ଲୁକ ପତି ପତ୍ନୀ, ଜାନିଛୁ? ଆଗୋ, ହେଟା ତ୍ରେତୟା ଯୁଗର କଥା। ଯେତେବେଲେ ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ, ସୀତା ନି ଥାଇ, ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣ ଅଣା ହେଇକି ସେନେ ପିତୁଲାଟେ ବନାଲେ, ତାହାକେ ଜୀବନ୍ୟାସ ମନ୍ତ୍ର ଦେଲେ, ଆର୍ ନାଁ ଦେଲେ ସୁବର୍ଣ୍ଣ ସୀତା। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ, ଆର୍ ସେ ଅଶ୍ୱମେଧ ଯଜ୍ଞକେ ଶେଷ କଲେ। ଆର୍ ଆଶୀର୍ବାଦ ବରଦାନ ଦେଲେ ସେ ସୁବର୍ଣ୍ଣ ସୀତାକେ ଯେ ଦ୍ୱାପର ଯୁଗରେ ଦୂତୀ ରୂପରେ ଜନ୍ମ ନେବ, ପହେଲା ତମର ମୋର ଭେଟ ଘାଟ ହେବା, ତାର ପଛେ ରାଧା ଆରୁ ରାଧା କୃଷ୍ଣଙ୍କର ସେବା କରୁଥିବ ବୋଇଲେ। ଏ ମା, ଖାଲି ସେବା କରୁଥିମି, ସେବା କରୁଥିମି, ଆର୍ ଖର୍ସି ଝଗଡ଼ା ପକା ପୁକି ରନ୍ଧା ବଢ଼ା ଆର୍ କିଛି କିଛି। ଡଲା ଦେଖିଛୁ? ଦେଲା? ଡଲା, ଡଲା। ଓ, ଡଲା, ଖର୍ସି ପକା ଡଲା। ତୋର ଅଣ୍ଟା ପଡ଼ି ଯିବା। ମା ଗୋ, ହେନ୍ତା ଡଲା ଡଲା କରି କାଁ କରି ବଇତି? ଦୂତୀ ଗୋ, ହେନ୍ତା ନୁହେଁ ସେ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଲେଖେ ଭାଗବତ ଜାନି ମୋର ଦୂତୀ ନନି, ଆର୍ ଗୋରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଆର୍ ଗୋରିଆର ଉପରେ ବାଜି ଗଲା ଗିନି। ଇଟା କୁକୁର ନାଚ ଗୋ। କୁକୁର ନାଚ। ସଜନୀ, ତୁମେ ଚିନ୍ତା ନି କର, ଆମେ ତ ଯୁଗେ ଯୁଗେ ଅବତାର ନେଇଛୁଁ। ତୁମେ କେନ୍ କଥା ଚିନ୍ତା କରୁଛ ରେ, ଧାରପୁରକେ ନାଇଁ ଯା ବୋଲିକରି? ହଁ, ହଁ। ସେ କେବେ କେବେ ଅବତାର ହେଇଛ, ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା। ହଁ। ଏସୁରର କଥା ସୁର କର। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ନିଜେ ବସୁ କେନ୍ତା ଗୋ? ଯେ କାଁ ହେଲା ଯେ ସେ କଥା କହ। ଯଦି କୃଷ୍ଣଚନ୍ଦ୍ର ଭଗବାନ ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତ ଯେ, ତାର କେ ଡନର ପିଲାଟେ ଆଇଥିଲା, ଛୁଆ କୃଷ୍ଣଟେ, ଅଏନ ଅଏନ କଥା, ଡୋଲ ଡୋଲ କଥା କହୁଛେ ବୋଲତେ, ବନ୍ଧ ଘାଟା, ନଦ ଘାଟା, ଚୁରମୁଡ଼ା କଥା ପକାତେ। ହୟ ଗୋ। ନାଇଁ, ମୋର ମା ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ମା, ତୁମେ ଯଦି କୃଷ୍ଣଚନ୍ଦ୍ର ଭଗବାନ ଏନ୍ତା କାମ କରବା ବେଲେ, ଇ ନର ମନୁଷ୍ୟ ମାନେ କାଣା ଶିକ୍ଷା ଲାଭ ପାଇବେ? ଯେ ଇ ଭଗବାନ ଏନ୍ତା କାମ କଲେ ବୋଲିକରି ଆମେ ଏନ୍ତା କାମ କରମୁ ବୋଲବା ବେଲେ ଢୁକବା କେଁ? କେନ୍ତା ନାଇଁ ଢୁକେ? କେନ୍ତା ଢୁକବା? ନାଇଁ ଢୁକେ କେନ୍ତା କରି ଗୋ? ବାବୁ, ଆରେ ଭଗବାନ ଜଗତ କର୍ତ୍ତା, ତୁମେ ଜଗତ କର୍ତ୍ତା ହେଇପାରବ କେଁ? ହଁ, ଜଗତ କର୍ତ୍ତା ନାଇଁ ହେଲେ କାଁ ହେଲା? ଗଛ କର୍ତ୍ତା ତ ହେଇପାରମୁ। ଗଛ କର୍ତ୍ତା ହେବା, ହେଟା ତୁମର ଘରେ ହେବ। ବାବୁରେ, ଭଗବାନ ନିଧନୀକେ ଧନ ଦେସନ୍। ତୁମେ କାହାକେ ଟଙ୍କାଟେ ଅଧେ ଦେଇଛ ଭାଇଲା ଆଜି ଆସ୍ତାନ? ନାଇଁ, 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 ନାଇଁ। ଯେତେ ଦିନ ପ୍ରୋଗ୍ରାମ କଲନ, ପାଏନ୍ ବୋତଲଟେ ପରେ ଗୋ କହୁଛ ସେ ମାଷ୍ଟର କି ଯେ ଆଇନ ଦେଇଥିବ ବୋଲଛ। ଓଏ, କାଁ କରି କାହାକେ ଦେତୁ, କାଁ କରି କାଟା ଖାଇତୁ, ଆମେ ଛୁଆ ପିଲା କୁଟୁମ ପାଟୁମ ଛାଡ଼ି କରି ଆଇଛୁ। ବାବୁ। ତତେ କାଁ ଆର୍ ସେମାନେ ପରେ ଜଗତକେ ପାଳନ କରି ପାରବେ। ଭଗବାନ ଏନ୍ତା କଲେ ଯେ ଆମେ ବି ଏନ୍ତା କରମୁ। ଭଗବାନ ନିପୁତ୍ରୀକେ ପୁତ୍ର ଦେସନ୍, ତୁମେ ଦେଇ ପାରବ? ହଁ, ଦେଇ ପାରମୁ, ହେଟା ପାରମୁ, ହେଟା ପାରମୁ। ଆମର ଦ୍ୱାରା ଯେନ୍ଟା ହେବା ଆମେ ଅଙ୍ଗ ଟେକିକିରି କଥା କହେସୁଁ। ଯେ ଇ ସାରା ବିଶ୍ୱ ବ୍ରହ୍ମାଣ୍ଡରେ ଯାର ପୁତ୍ର ସନ୍ତାନ ନାଇଁ ନ, ତାର ଘରନେ ତୁମେ ପୁତ୍ର ସନ୍ତାନଟେ ଦେଇ ପାରବ? ଏ, ସମ୍ପୁ ଯାକର ଦେ ତୁ ଖାଇତୁ। ହଏ, ତୋର ଘରଟା ଏନେ ନି ଚଲେ ଗୋ। ବାବୁ, ଆର ଦୂତୀ ଘରେ କହୁଛ ଯେ ତୁମେ ଭଗବାନ ହେଇକିରି କାଁ କଥାଟେ କହୁଛ? ମାମୁ, ହେନ୍ତା ନାଇଁ। ଦୂତୀ ଗୋ, ଆରେ ସବାରି ଥି ବସି ସତେ ବସେ ସାଜି। ହାତେ ମେହେନ୍ଦି ମାଖି କରି ଯିବା ହସି ହସି। ଆରେ କାହାର ମୁହଁ ଦେଖି ମୁଇଁ ଦିନ ବିତାମି? ହେ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ହେ ବଦନାମ ପାଇକିରି ତ ତାର ପଛୁ ନାଇଁ ଛାଡୁଛୁ, କାଣା ପାଇ? ଯଦି ତୁମେ ଜଲଦି କରି ମୋର ମାଇ ନିକେ ନି ଗଲେ, ଅଲଗା କାର ହେଇଯିବା ବୋଲେ ଆର୍ ମୁଇଁ ଥିବି। ଏ ବୁଆ, କନ୍ଦା ବୁବା ନାଇଁ କର ମୋର ମା, ଇ ମା ବସି ବୁଆ, ବୁଆ, ବୁଆ। ଦୂତୀ ଗୋ। ଆଗୋ ଦୂତୀ, ଆର୍ ସବାରି ଥି ବସି ତୁଇ ବୁଆ ସାଜି। ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। ଏ ସବାରି ଥି ବସି ସତେ ବୁଆ ସାଜି। ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି? ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ହଇ ସଜନୀ। କଳା କାହ୍ନୁ। କେନ୍ତା କରୁଥୁନା ଜାଣିଛ? କେନ୍ତା ଗୋ? ଏ ଲୁଲୁ କାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କନୁ କେତେ ଲାଜା ଗେଲେ। ଲୁଲୁ କାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ କେତେ ଲାଜା ଗେଲେ। ଦି ଦିନିଆ ପିର୍ତି କରି ଛାଡ଼ି ମତେ ଯିବା। ଦି ଦିନିଆ ପିର୍ତି କରି ଛାଡ଼ି ମତେ ଯିବା। ଅଲଗା କାହାର ହେଇଗଲେ ଜୀବନ ବାଧି ଯିବା। ଏ ଅଲଗା କାହାର ହେଇଗଲେ ଜୀବନ ବାଧି ଯିବା। କାହାର ଲାଗି ମୁଇଁ ସାତ ଦିନ ବିତାମି? ନି ଗଲେ ତ ହେବା ବଦନାମ, ନି ଗଲେ ତ ହେଲା ବଦନାମ, ଇ ମୋର ପ୍ୟାରା ଜିନ୍ଦଗି। ନାଇଁ କଲେ ଗହନା ବଦନାମ ମୋର ପ୍ୟାରା ଜିନ୍ଦଗି। ହେ କି ସଜନୀ, ତୁମେ ଯ ମୋର୍ ମାଇକେ ଖାନି ଦେବ ସୁନା, ମୋର୍ ଗେହ୍ଲେଇ, ମୋର୍ ରାନୀ, ମୋର୍ ଦୁତି ବାନସନ୍ ପରେ। କେଡ଼େ ଉସତ ହେସି ଦେଖ ତ। ତମକୁ କେତେ ବାର କହେମି ଗୋ? ଯେତେ ବାର ବି କହ କି ଗୋ, ମା ଗୋ, ଦେଖ ତ ଗୋ, କେନ୍ତା ହାଉଥିସି ଯେ, କେତେ ବାର କହେମି ଗୋ ବୋଲୁଥିସି। ଯେ ମାମୁ ଗା, କାଥି ଲାଗି ନାଇଁ ଯା ବୋଲଛେ ଜାନିଛୁ? ଇ ପିଲା କାଁ ଭଲ୍ ମନସୁର୍ ପାଉଛେ ଗୋ, ଯେତେବେଲେ ଯାହାକେ ବୋଲେ ତାଣା କହି ଦଉଛେ। ମୁଇଁ ଆଗକେ ପଛକେ ଆର୍ ନି ଦେଖେ ଗୋ, ଜାଣା ହେଇଯିବା, ହେଇଯିବା ମୁହାଁ ମୁହିଁ। ହେନ୍ତା ନାଇଁ ମାମୁ ଗୋ, ଆଗ ନୀଲମଣି, ହେ ନୀଲମାଧଇ ଗୋ। ଇ କଳା କାନ ର ଗୋ, ର। ନୀଲମାଧଇ। ବ୍ରେକ୍ ମାର। ଯାଉଥିସି। ହଁ। କହେମା, କହେମା, ହରବର ନାଇଁ। ମାମୁ। ଦୁତି। କହ, କହ। ହଁ, ହଁ। ମାମୁ ଗୋ, କେଡ଼େ ଘା ଚିଲାସୁ ଗୋ ତୁଇ ବି? ମା ଗୋ, ଦେଖୁଛୁ। ଆରେ, ଦୁତିକେ ନି ଭିଡ଼ କା, ହେଲା। ମତେ ସୁତରା ନାନା ମୁଇଁ ଦେମି ସବୁଆଡ଼େ ଆମ୍ପିରି ଉପରା ଦେମି। ମାମୁ ଗୋ, ଆଗ ନୀଲମଣି, ହେ ନୀଲମାଧଇ ଗୋ, ଇ କଳା କାନ ନୀଳମାଧଇ। ତୁଇ ବି କେନ୍ତା ହେଇକି ପଡ଼୍ସି ବୋ? କେନ୍ତା କରି ଯଦି ପଡ଼ବା ତୁଇ ହେଟା ଠିକ୍। ଆଗୋ, ଦେଖ ତ ମୋର୍ ମୁଦିଟେ ପଡ଼ଲା ଇନେ କେନେ ବେଟ ତ। କେନେ ଗୁଡ଼ଟା ଗୋ। ଗୁଡ଼ଟା ଦେଖ ତ ପଡ଼ିଗଲା ଯେ। ତୁଇ ଆଁଠୁରେ ପରେ ମୁଦି ପିନ୍ଧିଥିଲେ। ନାଇଁ ଗୋ, ମୋର୍ ହାଡ଼ ଭାଙ୍ଗିଗଲା ଚଲବା, ମୁଇଁ ହାଡ଼କେ ମୋର୍ ଲୁଭେ ନାଇଁ ହେବା ମୋର୍। ତୁଇ ପିଲା ଏନ୍ତା ନି ଚମକାବୁ ଆର୍ କେଭେ। ତୋର୍ ଲାଗି। କାଲମୁଆଁ ସେଦିନ ବି ହେନ୍ତା ଥରେ ମରିଥିଲି, ନସୁର ପାଇଛୁ? କେନ୍ତା ସେ 5 କୁଇଣ୍ଟାଲ ବଏସି ବୋଲଛୁ? କାଁ କରବୁ, ଆଶାର ବୁହି ଦେମି ବୋଲଛେ, ସମଲେଇ ପାରଲେ ତ ମା। ଏ, ମୁଇଁ ଯେ ସମଲେଇ ପାରବା କି ନାଇଁ ବୋଲିକରି ଟିକେ। ଆ ତୋର ଏ ମା, ମାମୁ, ମାମୁ, ତୋର ଭୁଗା ଧର। ହଏ ଗୋ, ତୁଇ ଭୁଗା, ଶାଗ ଭୁଗା ତୁଇ ଆଗ ଆବରି ହେସୁ କି ନି? ନାଇଁ, 5 କୁଇଣ୍ଟାଲ ତ ବୁହି ପାରବା କି ନାଇଁ? ମାମୁ ଗେ, ମତେ ଧୀରେ ଧୀରେ ନେବୁ ଆର୍ ଧୀରେ ଧୀରେ ଆନବୁ, ଜାନିଛୁ? ଧୀରେ ଧୀରେ? ହଏ, ହଏ। ଆମେ ପରା ଦେଖୁଛୁ ତୁଇ ଲୋକ ଇରେ ଇରେ ଯାଉଛୁ ପରା ଗୋ। ହଁ, ଆର୍ ଧୀରେ ଧୀରେ ନାଇଁ ଯିବୁ। ଆରେ ଡେଗି ଡେଗି ଯିବୁ। ଆର୍ ଇ ନାଇଁ ବଲବୁ। ଇରେ, ଇରେ, ଇରେ ବଲବୁ। ହେ ମାମୁ ଗେ, ଆଗ ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ମରଣ ହରିଆ। ଆଗ ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ଏ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ। ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ବୁଝାମୁ କେ। ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଇଏ ମା, ମାମୁଁ, ଇ ପିଲା ଯଦି କଥାବାର୍ତ୍ତା କହିଦେବେ ବଏଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି ଆର୍ ରାଧାକେ ଯିମି ବୁଝେଇ ସୁଝେଇ କହେମା ତୁଇ ମା ପୁଅ। ମା ପୁଅ ବଲସି। ହଏ ଗୋ, ମୋର୍ ପିଲା ତୋର ଏଡ଼କିଟେ ହେଲାନ କିନି, ହେତି ଲାଗି ତୋତେ ମୋର୍ ପୁଅ ଭଲିଆ ଲାଗ୍ସି। ଏ, ମତେ ତୋତେ ପୁଅ ଲାଗ୍ସି। ବାଲ କାଟି ଦେଲୁ କିନି। ଯେ ସଜନୀ, ତୁମେ ତ ମାଇ ବୋଲଛ, ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲଛ? ଭଲ ପାଉଛ, ଏଟା ସଂସାର ନୀତି ନିୟମ। ଇଟା ଦୁନିଆରେ ଲୋକ୍ କାଁ ବୋଲବେ, ଆର୍ ସଂସାରରେ ଲୋକ୍ ଇଟା କାଁ ବୋଲି ଚଲବେ, ହଏ, ହଏ। ବାଟେ ଘାଟେ ବୋଲଛ। ହଁ। ଯେ ମାଇ ଭଞ୍ଜା କେନ୍ତା କରି ଭଲ ପାପି ହେଇଛ ବୋଲଛ। ହଏ, ହଏ, ହେ କଥା। ମୋର୍ ମାଇକେ ଭଲ ଲାଗଲା ଯେ ଭଲ ପାଏ। ଏ, ତୋର ମାଇକେ ଭଲ ଲାଗଲା ଯେ ଭଲ ପାଏଲା, ଦେଖୁଛୁ, ଦେଖୁଛୁ। ଯାହାକେ ଆମର ଭଲ ଲାଗଲା, ତାହାକେ ଭଲ ପାଏମୁ। ହେଟା ହେନ୍ତା ହେଲା, ତୋର ବୁଆ ମାକେ ନାଇଁ କହିତି ତ ମନେ କାହେଲେ ଯା। ମୋର୍ ବୁଆ ମାକେ କହେନି। ହଁ। ହେଲା? ଯେ ମୋର୍ ବୁଆ ବଏଲା ତୁଇ ଗାଏ ଚରଉଛୁ, ତାହେଲେ ତୋର ଗାଏ ଚରା ଛାଡ଼ ଆରୁ ବ୍ୟବସ୍ଥା କର୍ମା ବଏଲା। ଇଏ ମା, ଯେ ହେଟା ମତେ ଆସିକିରି କହୁଛୁ। ସଜନୀ, ତୁମେ ମୋର୍ ସଖା। ହଁ। ତମେ ସବୁବେଲେ ମୁଇଁ ସବୁ କଥା କହେସି କି ନାଇଁ? କହେସ, କହେସ, କହେସ। କହେସ ଗୋ, ସେଦିନ ଟଙ୍କା 7000 ନାଇଁ ନ ବଲି ଯେ ସାଙ୍ଗେ ସାଙ୍ଗେ ଫୋନ ପେ କରିଦେଲା, ଦେଖ ତ। ଅଧା ରାତିରେ ଫୋନ ପେ କରିଦେଲା, ମୁଇଁ ତ ହାର ମାନି ଗନି ପିଲାକେ। ହେଟା ଫେନ୍ ମନୁ ନି କରି, ହରିନୁ କରେ କନି। ଉଧାର ବାହାର କରିକିରି। ଉଧାର ବାହାର କରିକିରି ଗୋ, ଜାନଛ କି? ତତେ କେତେ ହେଲେ ହେବା ଗୋ? ମୁଇଁ କାଁ ଗୋ? ଯେ ସଜନୀ, ତାହେଲେ ତୁମର ମାଇକେ କାହେ ତୁମେ ଭଲ ପାଉଛ ବୋଲଛ? ହଏ, ହଏ। ହେଁ? ହଏ। ଯେ ସଜନୀ, କାଣା ହେଇଛେ ଜାନିଛ? କାଁ ଯେ? ଆମେ ତ କହେନି ତମକୁ ହେତ୍କି ବେଲେ କହିଥିନି, ଆମେ ଯୁଗେ ଯୁଗେ ଅବତାର ନେଇଛୁ। ଆର୍ ସେଥିଲାଗି ମୋର୍ ମାଇକେ ମୁଇଁ ଭଲ ପାଉଛେ ବୋଲିକିରି। ସେଟା ଯେନ୍ ଅବତାର ନେବାର କଥା ମୁଇଁ ନାଇଁ କହେବାର, ମୁଇଁ ଏକଲା ସେଟା ବୁଝିଛେଁ। ହେଲା, ସଂସାର ଲୁକେ ଯେତେ ଲୁକ ବାକ ବସିଛନ୍, ଇମାନେ କିଏ କିଏ ବୁଝି ନାଇଁ ପାରବାର, ଜାନିଛ? ହାୟ ରେ, ହାୟ ରେ, ହାୟ ରେ, ହାୟ ରେ ସଜନୀ ସତେ। ଏହେ ତାର ପିରତି ଯାହା କଲା ରେ। ଦେଖୁଛୁ, ମନା କରା ମାନେ ନାଇଁ, ଆର୍ ସେ ସେଟା ହଉଥିସି। ଆରେ ହାୟ ରେ, ହାୟ ରେ, ଦୁତିକା ମତେ ରାଧାର ପିରତି ମାରି ଦେଲା ରେ। ଦେଖୁଛ, ସଡ଼ୁ। ଆରେ ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ଆରେ ବିଧାତା ମତେ ଏନ୍ତା କଲା ରେ, କଲା ରେ। ଏ ମା, ଆର୍ ମୋର୍ ଲାଗି ସେ କିଏ ଗୋ ବା? ତମର ଲାଗି ହରି। ହେ ଗୋ, ରାଧାର ପିରତି ଯାହା କଲା ରେ। ବାବୁରେ, ଆରେ ହାୟ ରେ, ହାୟ ରେ, ହାୟ ରେ, ସଜନୀ ସତେ। ରାଧାର ପିରତି ଯାହା କଲା ରେ। ହାୟ ରେ, ହାୟ ରେ, ହାୟ ରେ, ଦୁତିକା ମତେ ରାଧାର ପିରତି ମାରି ଦେଲା ରେ। ଏ ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ, ଦେଲା ରେ। ରାଧାର ପିରତି ବାଇ କଲା ରେ, ବାଇ ଗୋ ରାଧାର ପିରତି ଯା କଲା ରେ, ବାଇ ଗୋ ରାଧାର ପିରତି ହେ ମାରି ଦେଲା ରେ। ଦୂତୀ ଗୋ। ଆରେ ତ୍ରେତା ଯୁଗେ ମତେ ସାଥ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନା ଦରବଲା। ଆରେ ସେ କଥାକେ ହେତେ କରି ଯମୁନା କୁଲକେ ଗନି, ଟିକେ ଛନ ଲାଗି ମାଇ ଗୋ ମତେ ଦେଖଲା ନାଇଁ। ତ୍ରେତା ଯୁଗେ ମତେ ସାଥ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନା ଦରବଲା। ସେ କଥାକେ ହେତେ କରି ଯମୁନା କୁଲକେ ଗନି, ଟିକେ ଛନ ଲାଗି ମାଇ ଗୋ ମତେ ଦେଖଲା ନାଇଁ। ତୋର ଲାଗି ସୁନା ମୁଇଁ, ଆର୍ ମୋର ଲାଗି ସୁନା ରହି, ତୋର ଲାଗି ସୁନା ମୁଇଁ, ମୋର ଲାଗି ସୁନା ରହି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ଦୂତୀ ଗୋ। ବାବା, ମୁଇଁ ତୋର ରୂପ ଗୁଣ ଦେଖିକିରି ଘା ଘା ଭାବି ଦେସି, ପିଲା ହେବା କି ନାଇଁ ହେବା, ମାସ ପାଇଲା ବେଲକେ ବସି। ଦୂତୀ ଗୋ। ଆଗୋ ତୋର ଲାଗି ସିନା ମୁଇଁ ଗୋ, ମୋର ଲାଗି ସିନା ରହି। ଇ ଚନ୍ଦ୍ରସେନା ବୁଢ଼ା ମାରି ଦେଲା ରେ, ଦେଲା ରେ, ଦେଲା ରେ। ଏ ଗୋ ରାଧାର ପିରତି ଯାହା କଲା ରେ, ଏ ଗୋ ରାଧାର ପିରତି ବାଇ କଲା ରେ, ଏ ଗୋ ରାଧାର ପିରତି ଯାହା କଲା ରେ। ସଜନୀ, ତାହେଲେ ମୋର କଥା ସୁର ପାଇଲ ଇହାଦେ? ହଁ, ହଁ। ତୁମେ ହେଲା, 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 ହେଲା। ହେଲା। ହେଲା, ମାମୁଁ ଚାଲ୍ ଯିମା ଚାଲ୍। ହଁ, ହେଲା ନାଇଁ। ହଏ ଗୋ, ଇ ଜମି ଘିନବୁ ପାର୍ଚା ନାଇଁ, ବିନା ପାର୍ଚାରେ ଜମି ଘିନୁଛୁ। ହଁ, ଏବେ ମିଲଲା ନା, ବିନା ପାର୍ଚାରେ ବି ଜମି ଘିନି ହଉଛେ। ଆମର ଜମି ଘିନୁ, 4 ଦିନ ରହିବୁ, ଆର୍ ଉଠି କେରେ ହବ ବେଲେ ତୋର ସର କେରେ ହେଇକିରି ଯିବୁ। ହେନ୍ତା ନାଇଁ, ପ୍ରକୃତରେ ରାଧା କୃଷ୍ଣ ମାନ୍ୟ କାଣା ହେଟା ମୁଇଁ ବୁଝିଛେଁ, କିନ୍ତୁ ଆମର ଦର୍ଶକ ବନ୍ଧୁ ମାନେ କିଏ ବୁଝି ନାଇଁ ପାରଲେ, ଜାନିଛ? ଓହୋ, ହେନ୍ତା କହୁଛ? ହଏ, ହେନ୍ତା କହୁଛ। ତମେ ଆକ୍ଚୁଆଲି ତମର ମାଇକେ କାଁ ହେଲା ଯେ ଭଲ ପାଉଛ ବୋଲଛ? ହଁ, ଏଟା। ଦୂତୀ ଗୋ, ତାହେଲେ ଶୁନି ନିଅ। କହ, କହ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ଦୂତୀ ଗୋ, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଗ ଯୁଗର ଶେଷରେ ଗୋ ଦୂତୀ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲା। ଦାମୋଦର ପ୍ରଭୁ ବଂଶୀଧର, ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲା। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବଏଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥାରେ ତୁମେ ଲୁକେଇଛ। ବାବୁ, ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ବନ୍ଧୁ ବର୍ଗ ଡାକିସନ୍, ତାହାକେ ବିବାହ କରିଦେଲେ, ତାଙ୍କର ଭିତରେ ଚୁରା ପ୍ରୀତି ଆର୍ ନି ଥାଏ। ଖୁଲମ ଖୁଲା ପ୍ରୀତି। ହଏ, ହଏ। ହେଲେ ଚୁରା ପ୍ରୀତି। ରାଇ ବଏଲେ କି ମତେ ଗୁଟେ କଥାଟେ ଲୁକେଇଛ ବଏଲେ। ଆଗ ଆଶ୍ଚର୍ଯ୍ୟ ହିଣାମ୍ବେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗ ରାଇ କହିଲେ ଚୁରା ପିରତି, ଆଗ ରାଇ କହିଲେ ଚୁରା ପିରତି। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ କେବେ ଚୁରା ପ୍ରୀତି ନୁହେଁ। ନାଇଁ, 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 ନାଇଁ। ମୋର ପୁଟକି ଗୋ, ମୋର ଠୁପକି ଗୋ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ଢେମା କି ଅନ୍ୟମାନେ ଥାଏ ଚୁରା ପ୍ରୀତି। ହଏ କି ସଜନୀ? ହଏ କି ବାପା? ଯେତେବେଲେ ରାଇ ବୋଇଲେ ପ୍ରଭୁ ଚୁରା ପ୍ରୀତି କଥା ମତେ ନି କହେଲ ବେଲେ, ମୁଇଁ ବେନି ଲୋ ରାଇ, ସ୍ୱାମୀ ସ୍ତ୍ରୀ ମାନର ଚୁରା ପ୍ରୀତି ନି ରହେ। କେବେ କେବେ ନାଇଁ। ଖୁଲମ ଖୁଲା ପ୍ରୀତି। ଆର୍ ଚୁରା ପ୍ରୀତି କେନ୍ଟାକେ କହେସନ୍ ସେ? ଅବାଗିଆ ମାନ୍ୟ ହେଲେ ଚୁରା ପ୍ରୀତି। ଅବାଗିଆ ବୋଇଲେ ସେଟା କାଣା ଗୋ? କାହାକେ ବଡ଼ମା ବୋଲଥିବୁ, ହଏ। କାହାକେ କାକି ବୋଲଥିବୁ, ହେଁ। କାହାକେ ନନା ବୋଲଥିବୁ, ହେଁ। କାହାକେ ଦେଢ଼ଶାଶ ବୋଲଥିବୁ। ମନେ କଥା କହୁଛେ ବୋଲଥିବେ କାନ ମୁହାଁ ଥତକେ। ଇଟା ହେଲା ଚୁରା ପ୍ରୀତି ବୋଲଛ। ଦୂତୀ ଗୋ, ଠିକ କହୁଛେ। ଇଟା ଅସତ୍ କଥା ନୁହେଁ ସେ, ଇଟା ସତ୍ କଥା ହେ। ଯଦି ଅବାଗିଆ ମାନ୍ୟ ହେଲା ବେଲେ ଚୁରା ପ୍ରୀତି ହେସି। ହେସି, ହେସି। ହେଲା ଆର୍ କଲି ଯୁଗରେ ଚୁରା ପ୍ରୀତିଟେ ଅଛେ। କେନ୍ଟା? ଏବେ ଯେନ୍ ସ୍ମାର୍ଟଫୋନ ନି ଆଇଲାନ? ସ୍ମାର୍ଟଫୋନ। ସ୍ମାର୍ଟଫୋନ ଗୋ। ଓଏ ହୋଏ। ହେ ବାରତରାକେ ଯାଇକରି ହେଲୋ, ହେ କାନ୍ଥି ତରେ ହେଲୋ, ହେ ବନ୍ଧ ଆଡ଼େ ଗଲା ବେଲକେ ହେଲୋ ଯେନ୍ କରୁଥିସନ୍। ହେଲୋ, କେନ ଅଛ? ଏ ମା। ଇଟା ବି ଗୁଟେ ଚୁରା ପ୍ରୀତି। ହଏ, ହଏ। ରାଇ ବୋଇଲେ ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ଆରେ ମତେ ଚୁରା ପ୍ରୀତି କଥା ନି କହେଲ ଯେତେବେଲକେ ବୋଇଲେ, ଆର୍ ଯଦି ଚୁରା ପ୍ରୀତି କଥା କହି ଯେତେବେଲକେ ଦେନି, ହଁ। ରାଇ ବୋଇଲେ ଆମେ ଗୁଟେ ଯୁଗେ ଚୁରା ପ୍ରୀତି କର୍ମା ବୋଇଲେ। ଏ ମା ଗୋ। ଦୂତୀ ଗୋ, ମୁଇଁ ତଥାସ୍ତୁ କରି ବରଦାନ ଦେଇଦେନି। ହେନ୍ତା କଲ। କେନ୍ ଯୁଗେ ଚୁରା ପ୍ରୀତି କର୍ମା ବୋଇନି ଜାନଛ? କେନ୍ ଯୁଗେ, କେନ୍ ଯୁଗେ? ଆଗୋ ସୁବାହୁ ଦ୍ୱାପରେ ତୁ ହେଉ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ଆମେ କୃଷ୍ଣ ରୂପରେ ଜନ୍ମ ହେମି। ଏ ମା ଗୋ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଆଗୋ ଏ ଗୋପେ ସିନା ଜାଣିବେ ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାନ। ସତ୍ କଥା। ଇ ଗୋପର ଲୋକନୁ ଜାନୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲିକରି। ମାଇ ଭଞ୍ଜା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓହୋ। ଆମେ ଚୁରା ପ୍ରୀତି କବା ଲାଗି ମାଇ ଭଞ୍ଜା ମାନ ହେଇଦେଇଛୁ। ଏଇ ଖଞ୍ଜା ଖୁପା ମାଇନ୍ ବରବୁ। ହଁ। ମାମୁ। ଦୂତୀ ଗୋ। ଆଗୋ ଏ ଗୋପେ ସିନା ଜାଣିବେ ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନ କେ କରିବ ଆନ। ଆହା। ଲେଖେ ଅଧମ ବିପିନ ପ୍ରାଣ ଧନ ଗୋ। ଲେଖେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମନ ମନ ଗୋ। ଦୂତୀ ଗୋ, ଆଗ ମୋର ଧନ, ତୁମର କଥା କହିଦେନି ଘାଜ, ତୁମେ ମୋର ମାଇକି ହାନି ଦେବ। ଏ ବା, ଏ ବା, କନ୍ଦା ବୁବା ନାଇଁ କର, ତତେ କାନ୍ଦରୁ। ନି ଯଦି ଗଲେ ବୋଲେ ମୋର ନିଶ୍ୱାସ ବିଶ୍ୱାସ। ତୁଇ ନିଶ୍ୱାସ ବିଶ୍ୱାସ ନାଇଁ ପକା, କାଁ କାମ ଧନ୍ଦା ଅଛେ ବୋଲେ କହ, ମୁଇଁ ବେଲେ ଛନେ ରହି ପଛେ ଦେମି। ନାଇଁ, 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 ତମେ ରହବାର କାମ ଧନ୍ଦା ଗୁଟେ ନାଇଁ ନ। ମାଗୋ, ମତେ ବୋଲେ କାଁ ହେଲେ ଯେ କରସି। ଆର୍ ରାଧାକେ ବୋଲେ ଆମା, ମାମା, ମାମା, ମାମା। ମତେ ଦେଖିଲେ ମତେ ଟର୍ର କରୁଛି। ଯେ ଶୁନ ତ, ରାଧା ହଉଛି ଆମ୍, ଆର୍ ତୁମେ ହଉଛ ମାମ୍। ମାମ୍। ମାମ୍ ମାନେ ବଡ଼ ମା। ମାମା। ତାମାନେ ହଉଛନ୍ ମାମା, ରାଧା ହଉଛେ ଆମ୍। ଆମ୍ ବୋଇଲେ ଝିଅ ପିଲା। ଦୂତୀ ଗୋ, ଆଗ ମୋର ଧନ। କାଁ ହେଲା ଯେ ତୁମେ ନାଇଁ ବୋଲୁଛ ଗୋ? କାଁ ହେଲା ଯେ ନାଇଁ ବୋଲତି ଗୋ? ଦୂତୀ ନନୀ ଶୁନ ତ, ଶୁନ ତ, ଶୁନ ତ ଗୋ, ଶୁନ ତ। କହିଲା କାନୁ କହ ତ, ହେ କହ ତ ଗୋ, କହ ତ। ଧର ତ, ଧର ତ ଗୋ, ଧର ତ ଗୋ, ଧର ତ। କାର ମୁଇଁ ହାତ ତ କାଁ ହାଟାକୁ ନିଏ ଚୁଲମୁଡ଼ା ଝପାମି ହେ ଢୁଲବାଡ଼ିକେ। ଏ ମା, ଚୁଲମୁଡ଼ା ନାଇଁ ଝପାବୁ, ରଖିଥିବୁ। ମା ଗୋ। ଚୁଲମୁଡ଼ାକେ କାମ ଦେସି। ବାବୁରେ, ଆରେ ଦୂତୀ ନନୀ ଶୁନ ତ, ଶୁନ ତ, ଶୁନ ତ ଗୋ, ଶୁନ ତ। ଏ ବୋଲା କାନୁ। ଦୂତୀ ନନୀ ଶୁନ ତ, ଶୁନ ତ ଗୋ, ଶୁନ ତ, ଶୁନ ତ। କଥାଟେ ତମକୁ ଗୋ କହେମି ଭାବୁଛେ, କଥାଟେ ତମକୁ ଗୋ କହେମି ଭାବୁଛେ। ଏ ମତେ ଗାଲି ଗୁଲା ନାଇଁ ହେବ ତ, ହେବ ତ ଗୋ, ହେବ ତ ଗୋ, ହେବ ତ। ଆରେ ଦୂତୀ ରାନୀ ଶୁନ ତ ଗୋ, ଶୁନ ତ, ଶୁନ ତ ଗୋ, ଶୁନ ତ। ସଜନୀ, ତାଙ୍କର ଚେହେରା କେନ୍ତା ଦିଶୁଥିଲା ଜାଣିଛ? କେନ୍ତା ଦିଶୁଥିଲା? ଆଗୋ ଗୁଲାପ ଫୁଲ ଲେଖନ ଚେହେରା ତାର ଗୋ, ଆରେ କିଆ ଫୁଲ ଲେଖନ ଚାହନି। ଆରେ ଦେଖିଦେଲା ବେଲୁ ହେ ଗୋ ଦୂତୀ, ମୋର ମନ ହେଉଥିସି ଗୋ ଭାରନି। ଏ ମାଏ, ତୁଇ ଖାନା ପିନା କରୁଛୁ କି ନି ଦେଖଲା? ଖାଇବାରଟା ଖାଉଛେଁ ଗୋ ଦୂତୀ। ହଁ। ହେଲେ ଖାଇକରି ଉଠିଲେ ଭୋଗ ନି କରବା। ହଁ। ଆର୍ ଶୁଇକରି ଉଠିଲେ ମତେ ବିଲକୁଲ ଝୁମରା ନି ଲାଗବା। ଏ ମା, ଆଖି ଝୁମରା ନେ ଆର୍ ପେଟ ଭୁକ ନେ ବୋଲେ। ହଁ, ହଁ। ହଏ, ହଏ। କିଆ ଫୁଲ ଲେଖନ ଚେହେରା ତାର ଗୋ, ଗୁଲାପ ଫୁଲ ଲେଖନ ଯୌବନ। ତାର ଲାଗି ବଲି ହଏ ଗୋ ଦୂତୀ, ଥାବେ ନାହିଁ ନାହିଁ ମନ। କିଆ ଫୁଲ ଲେଖନ ଯୌବନ ତାର ଗୋ, ଆରେ ଗୁଲାପ ଫୁଲ ଲେଖନ ମନ। ତାର ଲାଗି ବଲି ହଏ ଗୋ ଦୂତୀ, ଥାବେ ନାହିଁ ନ ମୋର ମନ। ସେ ରାନୀ ହେଲେ ମୁଇଁ ତାର ରାଜା ଗୋ, ସେ ରାନୀ ହେଲେ ମୁଇଁ ତାର ରାଜା ଗୋ, ସେ ରାନୀ ହେଲେ ମୁଇଁ ତାର ରାଜା ଗୋ, ସେ ରାନୀ ହେଲେ ମୁଇଁ ତାର ରାଜା ଗୋ। ଦୂତୀ ଗୋ, ମତେ ସପା କୁଟା ନାଇଁ କରବ ତ, କରବ ତ ଗୋ, କରବ ତ ଗୋ, କରବ ତ। ଦୂତୀ ରାନୀ ଶୁନ ତ ଗୋ, ଶୁନ ତ ଗୋ, ଶୁନ ତ ଗୋ, ଶୁନ ତ। ଏ ଘାଏ ଯା ମୋର କନକ ଚମ୍ପା। ଆଜ୍ଞା, ଆଜ୍ଞା। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଏ ମା। ମୋର ଗେହ୍ଲେ ମାନସନ୍ ପରେ। ଦେଖୁଛୁ କାଇ ଭୂତ। ମୋର ସିଗନ ଖାଇ ମାନସନ୍ ପରେ। ଦେଖୁଛୁ ଗୋ। ତୋର ବୁଆ ଥୁତନା। ଏ ଘାଏ ଯା ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଏ ବା ଗିଲା ବାଲା କା? ମୋର ମନକେ ଦୁଃଖ ନି କର ବୋଲଛେ। ଆହା, ତୁଇ କୁନା ବୁବା କର ନାଇଁ। କୁନା ବୁବା ନି, ମୋର ଟୁଟିଆ ନି ପିଟେ ବୋଲେ। ଦୂତୀ ଗୋ, ଏ ଘାଏ ଯା ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଆଗ ମନ ରାଇ ଯାଏ ରାନୀ କରି ତାକେ, ମନ ରାଇ ଯାଏ ରାନୀ କରି ତାକେ, ମନ ରାଇ ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାଲା ରେ ଘାଏ ଯା। ହଏ ଗୋ ଥରେ ଯା ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ହଏ କି ସଜନୀ? ଆଗ ରେଡ଼ି ଝୁମୁ ଝୁମୁ ପଏଁରି ପାୟଲ, ଆଖିର କଜଲ ଛଟା, ଚିକ୍ ମରା ଦିହି ଡଉଲୁ ଡାଉଲୁ, ପାଦ ଲଗେ ଅଲତା। ଆଗ ରେଡ଼ି ଝୁମୁ ଝୁମୁ ପଏଁରି ପାୟଲ, ଆଖିର କଜଲ ଛଟା, ଚିକ୍ ମରା ଦିହି ଡଉଲୁ ଡାଉଲୁ, ପାଦ ଲଗେଇଛେ ଅଲତା। ଟିକେ ସ୍ୱର କହେ ଯା ଝାଏ କରି, ଟିକେ ସ୍ୱର କହେ ଯା ଝାଏ କରି, ଟିକେ ସ୍ୱର କହେ ଯା ଝାଏ କରି। ଦୂତୀ ଗୋ, ନାଇଁ ଗଲେ ଜୀବନ ଯିବା ଗୋ ଘାଏ ଯା। ଏ ନାଇଁ ଗଲେ ଜୀବନ ଯିବା ଗୋ ଘାଏ ଯା। ହଏ ଗୋ ଥରେ ଯା ମୋର କନକ ଚମ୍ପା। ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ହଏ ଗୋ ଥରେ ଯା ମୋର କନକ ଚମ୍ପା। ଏନ୍ତା ଦୂତୀକେ ଡାକଲେ ପିଲା ପୁଷାସି। ଏନ୍ତା ଦୂତୀକେ ଡାକଲେ ପୁଷାସି। ମା ଗୋ, ଡେନା ଏନ୍ତା ଲାଗିରି ଆଉଛ ଯେ କିଏ ଦବଡ଼ା ଦୁବଡ଼ି କଲା କାଁ ଗୋ? ଡେନା ଧରିକିରି ଖିଡ଼ଖିଡ଼େଇ ଦଉଛେ। ମା ଗୋ। ନା ଗୋ, ଯାଇଥିଲ ନା ତମେ? ଯିବାଟା ଯାଇଥିନି। ମା ଗୋ, ଯେନ୍ ଭାଲୁ। ଭାଲୁ? ଭାଲୁ, ଭାଲୁ, ଭାଲୁ। ହଁ, ହଁ। କାଁ ଭାଲୁ ଯେ ମା, କାଁ କରିବୁ, ପଡ଼ତିରେ ଚାରେ କୁଦେଇ ଆନଲେ। ଆର୍ ଯାଇଥିତି ମୁଇଁ ମୁର୍ସେ ମୁର୍ସା କରି ବଲ ତ। ହଁ। ଇ ମୋର୍ ଛୁଆମାନକୁ ଲୁଭ୍ ଲାଗଲା। କେନ୍ଟା? ହେ ଛୁଆମାନେ ନାଇଁ ଶୁଇଲା ଯିମି। ଆଗୋ ଶୁଇଲେ ନା ତମର ଦୁଇ ଛୁଆ ଯେ? ଶୁଇଲା କାଁ କରବୁ, ଗୁଟେ ଡୁକ୍ ଡୁକ୍ ଦେଖୁଛେ ଦେଖ ତ। ଯେ ସଜନୀ, ତାହେଲେ ତମେ ଅଲଗା କଥା କିଛି ନି ଭାବ। ଆଜି ଥରେ ବା କରୁଛ, ଆର୍ କେଭେ କେଭେ ନାଇଁ ଯିବନ ନାଇଁ କିନି। ଯେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? କାଣା ଗୋ? ଜାଣା ବେଲେ ତାଣା। ଇ ଗୁଟେ କଥା କହିସାରିଥିଲା ଦୂତୀ, କେତେ ଦୂର ଯାଇ ସାରତନ ତମେ? ମୁଇଁ କାଁଥି ଲାଗି ନାଇଁ ମାଗୁଥାଇ କହେମି? ହଁ। ମାଗୁନ, ମାଗୁନ, ମାଗି ଦେମି, ଦେଇଦେବା, ଫେର ପଛେ ଉଘା ଉଘି କରବା ଭାଲ ମା। ମୁଇଁ ହେନ୍ତାଟା ପିଲା। ଯଦି ମୋର କଥା ନି ହେଲା ମୋର କାମ, ସିଓର ଉଘାମି। ତୁଇ ମାଗବୁ ହେଲେ କାଣା? ଯେ ମୁଇଁ ତ ତୋର ହଁ କାମ କରମି, ନାଇଁ ଉଘାବୁ, ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ସଜନୀ, ତୁମେ ମୋର ଜୀବନ ମାଗ, ଜୀବନ କେନ୍ତା କରି ଦେମି? ଦେ ନାଇଁ। ତୁମେ ମୋର ଜାଣା ମାଗବ, ଜାଣା ଦେମି ତମକୁ, ହେଲା? ଯେ ଲେଖିକିରି ଦେମି କି କହିଦେମି? ନାଇଁ, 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 ଆମକୁ କହିକିରି ଦିଅ, ଲେଖିକିରି ଦେଲେ ସୋର ନି ହେବ, କେନା ପକେଇ ବି ଦେବୁ। ଏ ମା, କହିକିରି ଦେମି? ହଁ, ହଁ। ସତେ କହିଦେମି ତ? କହିଦିଅ। ଶ୍ୟାମ ଗୋ, ଆହା ମୋର ଶ୍ୟାମ ନାଗର। ମାମୁଁ ଗୋ। ମତେ ବି, ମତେ ନାଇଁ ଡାକନ୍ କାଁ ବୋଲିକିରି ମୁଇଁ ଦୁଃଖ ମନା ହେଇଥିଲି। କେ ଜାନେ ଠରା ନରା ନାଇଁ କଲେ କେ। ତୁଇ ଥିଲେ ସବୁ ଦିସି ହେସି। ନା ଗୋ। ବାବୁରେ, ସେ ଭବାନୀପାଟଣାର ଆମର ସର୍ଦାର ଆଜ୍ଞାମାନେ ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଅଣା ଦେବାର। ଏହିପରି ତାଙ୍କର ସେଇ ମା ସୁରେଶ୍ୱରୀଙ୍କ ଆଶୀର୍ବାଦରୁ, ସେ ମା ଦକ୍ଷିଣକାଳୀଙ୍କର ଆଶୀର୍ବାଦରୁ ଆହୁରି ଆଗକେ ଯୋଉ ଆନନ୍ଦ ଦେବାର, ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ଆଉ ଏକ ବାର। ତୁଇ ହେଲେ କାଁ କରି ବାକି ଥିବୁ, ମତେ ଭାଲ ନାଇଁ ଡାକିବ। ଦୂତୀ ଗୋ, ଏ ଆମର ଦୂତୀ ସଜନୀ। ଆରେ ଆମର ଦୂତୀ ସଜନୀ। ଆରେ ରାଧାନୀ ଦେବ, ଆଗୋ ରାଧାନୀ ଦେବ। ଆରେ ଜବାବ କନି, ଜବାବ କନି, କାଣା ଲାଞ୍ଚ ନେବୁ କହ ସଜନୀ ରେ ମୋର ବଏଠିକି ନା। ଏ ଦୂତୀ କଥା ହେସି ଛିନା ଛିନା ରେ ମୋର ବଏଠିକି ନା। ଦୂତୀ କଥା ହେସି ଛିନା ଛିନା ରେ ମୋର ଲାଲଟିନ ବତୀ ଦୂତୀ ଜାଲୁଥିସି ଟେକି ମୋର ଲାଲଟିନ। କାଁ ହେଲୁ ମାମୁଁ? ତୁଇ ତ ପଇସା ଲୁଭେ ବେଲେ ମରି ଯାଏସୁ, ମା ଗୋ, ନାତି ନାତନ୍ ଦେଖଲାନ, ତଥାପି ପଇସା କମାବା। ଇଥର ସୁତି ଦେଖବା ଗୋ, ସୁତି ଦେଖବା। ଯେ, ଆଗ ବାବୁ। କାଣା କାଣା ଆନିଦେମି ତମେ ଜବାବ କର କହ। କାଣା କାଣା ଆନିଦେବ? ହଇ। ମା ଗୋ, ଲେଖିକିରି ହେନ୍ତା ହେଲେ ଦେଇ ଦଉଛେଁ। ଲେଖିଦେବ? ହଏ। ଠିକ ଅଛେ। ଲେଖିକିରି ଦେମି ତ? ଆଗ ବାଦଲର ବାପା, ଦିଅ ତମର ଲେଖଲାଟା। ମା, ଲିଷ୍ଟ ଦେଖ ତ। ଆଦେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଆନିଦେବ। ବାବୁ, ଇଟା ଗୁଟେ ଲିଷ୍ଟ କାଁ ବୋ, ଇଟା କେଡ଼େ ଲିଷ୍ଟ? ଠିକ ଅଛେ, ଆନିଦେମୁ। ଆନିଦେବ। ହଁ, ହଁ। ସଜନୀ, ତାହେଲେ ତୁମେ ଯ। ହଁ। ଆରୁ ଆମେ କେନେ ଥିମା? କେନେ ଥିବ? ଘରେ ଥିବ, ଘରକେ ନେଇ ଦେ। ଘରକେ ନେଇ, ମୁଇଁ ଗୁଟେ ଜାଗା କହୁଛେ, ସେ ଜାଗାକେ ତୁମେ ଆନିଦେବ। ତୁଇ ଘର ବଏଲେ ଡରସୁ କାଁ ବସି? ଘର ବଏଲେ ଆମର ଘରେ ଟିକେ ନି ଚଲେ ହେନ୍ତା କିନି, ଯାହା ଲୁକଲିଆ ଚଲସି ନି। ସଜନୀ ଗୋ, କେନେ ଥିମି ଜାନଛ? କେନେ ଥିବ? ଏଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ। ମୁଇଁ କେନ୍ କୂଲକେ ଢୁଣେଇ ହେଇଯିମି? ଆରେ ହେ ଯମୁନା କୂଲେ ଯଦି ମତେ ଭେଟ୍ ନି ପାଏବ, ମୁଇଁ ତ ବସିଥିମି କଦମ ତଲେ। କଦମ ତଲେ କାଁ କରସି? ଆରେ ଯଦି ବି କଦମ ତଲେ ମତେ ନି ଭେଟବ, ବାଇ ଚାନ୍ସ। ହେ କଦମ ଗଛ ଟିପିକେ ନିହାକବ ଯେ ଚଢ଼ି ଯାଇକରି ତୁମ କରି ବଇଥିସି। କାଇଚା ଟିପିରେ ଅଛେ? ଇଟା କଦମ ଗଛ କାଁ, ଇଟା କଦମ ଗଛ କାଁ? ଗା ଦାମର ଛାଡ଼ି ଦେଇଥିସି କିନି ଗୋ? କେନ୍ ଆଡ଼େ ଗଲେ ବୋଲି ଚଢ଼ି ଯାସି, ହେନୁ ଦେଖୁଥିସି, ନିଘା କରୁଥିସି ପୁରା ଡାଇରେକ୍ଟ। ତୁଇ ଟିକେ ତଲମୁହାଁ ଟା କିନି ବୋଲେ ହେତିଲାଗି ଉପରକେ ଚଢ଼ି ଯାସି। ହଏ, ହଏ। ଏ ତୁମେ ନାଇଁ ଗଲେ ନାଇଁ ଚଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୂତିକା। ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ, ସତେ ଆଏବ ରାନୀ କଲେ କଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ। ମୋର୍ ଧନ ରେ, ମୋର୍ ଗେହ୍ଲେଇ ରେ, ଏ ମୋର୍ ମାଇକେ ଆନବ ନା ରେ ଗେହ୍ଲେଇ।